ଯେନ୍ତି କି ଆମେ ଲାଷ୍ଟ କ୍ଲାସେସ୍ ମାନକେ ଦେଖୁଥିନା, ଇଂଲିଶ ନେ ଯେକୌଣସି ଗୁଟେ ସେଣ୍ଟେନ୍ସ ବା ଯେକୌଣସି ଗୁଟେ ବାକ୍ୟ ବନାମା କେନ୍ତି କରି। ତ ଯେକୌଣସି ଗୁଟେ ସେଣ୍ଟେନ୍ସ ବା ବାକ୍ୟ ବନାବାର ଲାଗି ଇଂଲିଶ ନେ ଆମକେ କିଛି ପାର୍ଟସ୍ ଦରକାର। ତ ସେ ପାର୍ଟସ୍ ମାନକେ ଆମେ କାଣା କାଣା ବୋଲି କହିସୁଁ? ସବଜେକ୍ଟ ବୋଲି କହିସୁଁ, ଭର୍ବ ବୋଲି କହିସୁଁ, ଅବଜେକ୍ଟ ବୋଲି କହିସୁଁ, କମ୍ପ୍ଲିମେଣ୍ଟ ବୋଲି କହିସୁଁ, ଆଡଜଙ୍କ୍ଟ ବୋଲି କହିସୁଁ। ତ ଏ ସବୁ ଜିନିଷ ମାନେ ଆମେ ପଢିଥିନା, କେନ୍ଟାକେ ଆମେ ସବଜେକ୍ଟ ବୋଲି କହେମା, କେନ୍ଟାକେ ଭର୍ବ ବୋଲି କହେମା, କେନ୍ଟାକେ ଅବଜେକ୍ଟ, କେନ୍ଟା କମ୍ପ୍ଲିମେଣ୍ଟ, କେନ୍ଟା ଆଡଜଙ୍କ୍ଟ, ଏ ସବୁ ଜିନିଷ ପଢିଥିନା। କିନ୍ତୁ ମିନିମମ୍ ଆମକେ କେତେଟା ଜିନିଷ ଦରକାର କରୁଥିଲା? ଦୁଇଟା ଜିନିଷ ଦରକାର କରୁଥିଲା। ଗୋଟେ ହଉଛି ସବଜେକ୍ଟ ଆଉ ଗୋଟେ ହଉଛି ଭର୍ବ। ବୋଲେ ବିନା ସବଜେକ୍ଟ ଆଉ ବିନା ଭର୍ବରେ କେବେ ବି ସେଣ୍ଟେନ୍ସ ନାଇଁ ବନେଇ ହୁଏ। ବାକିଟା ମାନେ ହଉଛି ତମର ଏଡିସନାଲ ଜିନିଷ ମାନେ, ସେଟା ୟୁଜ ହେଲେ ବି ଚଲବା, ନାଇଁ ହେଲେ ବି ଚଲବା। ତ ଏଇ ସବୁ ଜିନିଷ ପଢିଥିନା ଆମେ, ତିନିଟା ପ୍ୟାଟର୍ନ ପଢିଥିନା। ଗୋଟେ ହଉଛି SV pattern ଗୋଟେ, ଆଉ ଗୋଟେ ହଉଛି SVO pattern, ଆଉ ଗୋଟେ ହଉଛି SVC pattern. ଆର୍ ତାର ପରେ ପରେ ଆଡଜଙ୍କ୍ଟ ମାନେ ବସେଇ ଜାନୁଥିନା, ବୋଲେ ଯେନ୍ତି SV ର SV plus ଆଡଜଙ୍କ୍ଟ, SVO ର SVO plus ଆଡଜଙ୍କ୍ଟ, SVC ର SVC plus ଆଡଜଙ୍କ୍ଟ। ତ ଇ ଯେନ୍ ସେଣ୍ଟେନ୍ସେସ୍ ମାନେ ପଢୁଥିନା, ଇ ଯେତେ ବି ସେଣ୍ଟେନ୍ସ ଆମେ ପଢୁଥିନା, ସବୁ ଏଟା ପ୍ରେଜେଣ୍ଟରେ ପଢୁଥିନା। ଏବେ ତମେ କହେବ ପ୍ରେଜେଣ୍ଟ ବୋଇଲେ କାଏଁଟା? ଦେଖ, ଆମର ଯେନ୍ ମାନେ ଯେକୌଣସି ଗୋଟେ କାମ ବା ଯେକୌଣସି ଗୋଟେ ଆକ୍ଟିଭିଟି ଅଛି, ସେଟା ଖାଇବାରଟା ହଉ କିମ୍ବା ମାନେ ପଢବାରଟା ହଉ କିମ୍ବା ଯିବାରଟା ହଉ, ଆସବାରଟା ହଉ, ଗୋଟେ ଆକ୍ଟିଭିଟି ମିନ୍ସ ତିନିଟା ଟାଇମ୍ ନେ ସେଟା ହେଇପାରସି। କେତେଟା ଟାଇମ୍ ନେ ହେଇପାରସି? ତିନିଟା ଟାଇମ୍ ନେ। କେତେଟା ଟାଇମ୍ ନେ ହେଇପାରବା? ତିନିଟା ଟାଇମ୍ ନେ ହେଇପାରବା ଟାଇମ୍। ତ ତିନିଟା ଟାଇମ୍ ନେ କାଣା ଆମେ ଏନ୍ତି ଲାଇନ୍ ଡ୍ର କରି ପାରମା। ମଝିରେ ଯିଏ ନାଇଁ ରହିସି ତାକେ କୁହାଯାଇସି ପ୍ରେଜେଣ୍ଟ, ମଝିରେ ଯିଏ ରହିଯାଇସି ତାକେ କୁହାଯାଇସି ପ୍ରେଜେଣ୍ଟ। ତ ବର୍ତ୍ତମାନ ଯେନ୍ଟା, ବର୍ତ୍ତମାନ ଧରିନିଅ ମୁଇଁ କହିନି ଏବେ ତମକେ, ମୁଇଁ ତମକେ ପଢଉଛେଁ, ତ ପଢାବାରଟା ଗୋଟେ କାମ, ମୁଇଁ ତମକେ କହିପାରମି ଯେ ମୁଇଁ ତମକେ ପଢଉଛେଁ। ତ ଇ ଯେନ୍ ସେଣ୍ଟେନ୍ସ ଯେନ୍ ରହେଲା, ଇନେ ଯେନ୍ ପଢାବାର କାମଟା ହଉଛେ, ବର୍ତ୍ତମାନ ହଉଛେ ବୋଲିକି ବୁଝଉଛେ ଏଇଟା। କେତେବେଲେ ହଉଛେ ଏଇଟା? ବର୍ତ୍ତମାନ। ଧରିନିଅ ମୁଇଁ ତମକେ କହେବାର ଅଛେ, ମୁଇଁ ତମକେ ପଢଉଥିନି, ଇ ବାକ୍ୟ ନେ ବର୍ତ୍ତମାନ କେ ନାଇଁ ବୁଝାବା, ପଢଉଥିନି। ହୁଏତ ମୁଇଁ ତମକେ କାଲି ପଢଉଥିନି, ନହେଲେ ମାନେ ଡେ ବିଫୋର ୟଷ୍ଟରଡେ, ଗତ ପରଦିନ ପଢଉଥିନି, ନହେଲେ ଲାଷ୍ଟ ୱିକ୍ ନେ ପଢଉଥିନି, ନହେଲେ ଲାଷ୍ଟ ମନ୍ଥ ନେ ପଢଉଥିନି। ତ ଇଟା କେନ୍ଟାକେ ବୁଝାଲା କିନି, ଇଟା ପାଷ୍ଟ କେ ବୁଝାଲା। ତ ତମର ଯେନ୍ ଟାଇମ୍ ଥିସି, ଟାଇମ୍ ବା ସମୟ ଯେନ୍ ବୋଲି କହିସୁଁ, ତ ସମୟକେ ଆମେ କେତେଟା, ମାନେ କେତେଟା ଇଟା କରାଯାଏ? ତିନିଟା। ତ ବର୍ତ୍ତମାନ ଯେନ୍ଟା ଥିବା, ଆମର ପାଖେ ଯେନ୍ଟା ମାନେ ନାଉ, ବର୍ତ୍ତମାନ ଯେନ୍ଟା ଅଛେ, ଏଟ୍ the moment, ସେଟା ହଉଛେ ତମର କାଣା କିନି ବର୍ତ୍ତମାନ ବା ପ୍ରେଜେଣ୍ଟ। ପ୍ରେଜେଣ୍ଟର ପଛକେ ଯେତେ ବି ରହିଲେ, ପ୍ରେଜେଣ୍ଟର ପଛକେ ବୋଲେ ତମର ସେଟା ୟଷ୍ଟରଡେ ହେଇଥାଇପାରେ। ୟଷ୍ଟରଡେ ବୋଲେ କାଏଁଟା? ଗତକାଲି। ଇ ତ ପ୍ରେଜେଣ୍ଟର ପଛକେ ଗଲା ନା ଏଇଟା। ତମର ମାନେ ଡେ ବିଫୋର ୟଷ୍ଟରଡେ ହେଇଥାଇପାରେ, ଲାଷ୍ଟ ୱିକ୍ ହେଇଥାଇପାରେ, ଲାଷ୍ଟ ୱିକ୍ ଆମେ ଲେଖମା, ଲାଷ୍ଟ ୱିକ୍। ତ ଲାଷ୍ଟ ୱିକ୍ ହେଇଥାଇପାରେ କିମ୍ବା ଲାଷ୍ଟ ମନ୍ଥ ଆମେ ଲେଖିପାରମା, ଗତ ମାସ। ଇଟା 2026 ଚାଲୁଛେ, ମୁଇଁ 2025 ଲେଖିପାରେ। ତ ଇ ଯେନ୍ ମାନେ ମୁଇଁ ସବୁ ଲେଖିନି, ୟଷ୍ଟରଡେ ହେଲା, ଲାଷ୍ଟ ୱିକ୍ ହେଲା, ଲାଷ୍ଟ ମନ୍ଥ ହେଲା, 2025, ଇ ମାନେ ସବୁ କାଏଁଟା କିନି ପ୍ରେଜେଣ୍ଟର ପଛକେ ରହିଲେ, ମାନେ ପ୍ରେଜେଣ୍ଟର ପଛକେ। ତ ଯେନ୍ ମାନେ ପ୍ରେଜେଣ୍ଟର ପଛକେ ରହିବେ ବା ଯେନ୍ ମାନେ ଅଲରେଡି ପାସ୍ ହେଇ ସାରଲେ ନା, ବୋଲେ ଯେନ୍ ଟାଇମ୍ ଦିଗ ଆମେ ଅଲରେଡି ଆସି ସାରନା ନେ, ସେ ମନକେ କୁହାଯାଇସି ପାଷ୍ଟ। କାଁ ବୋଲି କୁହାଯାଇସି? ପାଷ୍ଟ। ଓଡ଼ିଆ ନେ କହିଲେ ଅତୀତ। ଏଇଟା କାଏଁଟା? ଓଡ଼ିଆ ନେ କହିଲେ ଅତୀତ। ତ ତମର କାଣା କିନି ଗୁଟେ କାମଟା ବର୍ତ୍ତମାନ ବି ହେଇପାରବା, ସେ କାମକେ ଆମେ ଅତୀତ ନେ ବି ହେଇପାରିଥିତା ବା ଅତୀତ ନେ ବି ହେଇପାରଲା, ଅତୀତ ନେ ବି କାମ କରି ହେବା। ତାପରେ ଆମେ ଦେଖମା ବର୍ତ୍ତମାନର ଆଗକେ ଯେତେ ରହେଲା, ଧରି ନିଅ ଆସନ୍ତା କାଲି, ଟୁମୋରୋ। ତ ଆସନ୍ତା କାଲି ନାଇଁ ଆସବା ତାଲ୍, ଇଟା ଆସବା ଆଗକେ। ଆସନ୍ତା କାଲି ନାଇଁ ଆସବା ତାଲ୍। ମୁଇଁ ଏବେ କହେବାର ଅଛେ ନେକ୍ସଟ ୱିକ୍, ଆସନ୍ତା ସପ୍ତାହ, ଇ ନେକ୍ସଟ ୱିକ୍ ବି ନାଇଁ ଆସବା ତାଲ୍। ନେକ୍ସଟ ମନ୍ଥ ବୋଲି କହେମି, ନେକ୍ସଟ ମନ୍ଥ। ଇଟା ବର୍ତ୍ତମାନ କାଣା ଚାଲିଛେ? ଜୁଲାଇ ଚାଲିଛେ କିମ୍ବା ଜୁନ୍ ବଲ, ତ ଆମର କାଣା ବୋଲି କହେମା କି ନାଇଁ, ଧରିନିଅ ଜୁନ୍ କିମ୍ବା ଜୁଲାଇ ଯେନ୍ଟା ଆମେ କହେନା, ତାର ନେକ୍ସଟ ମନ୍ଥ କେନ୍ଟା? ଅଗଷ୍ଟ ଲେଖମା ଧରିନିଅ ଆମେ। ତ ଅଗଷ୍ଟ ମନ୍ଥ ଏବେ ନାଇଁ ଆସବା, ତାହେଲେ ଅଗଷ୍ଟ କାଁଟା ହେବା? ଏଇଟା ଅଗଷ୍ଟ ହେବା ଆମର ମାନେ ଫ୍ୟୁଚର। ସେନ୍ତି ଭଳିଆ 2026 ଇଟା ଚାଲିଛେ, ମୁଇଁ ଲେଖମି 2027 ବା 2027। ତ ଇ ତମର ଯେନ୍ ଯେତେ ବି ମୁଇଁ ଲେଖନି ଇଟା, ଇ ମନକେ ମୁଇଁ କାଣା କରନି କି ନାଇଁ, ଗୁଟେ ଟାଇମ୍ ନେ ମୁଇଁ ଡିଭାଇଡ କରନି ଇଟା ମନକେ, ଟାଇମ୍ ର ପାର୍ଟ ମାନେ ବା ଗୁଟେ ଟାଇମ୍ ଲାଇନ୍। ଯେନ୍ତି ତମେ ଦେଖିଥିବ ଇଂଲିଶରେ ତ, ଓଡ଼ିଆରେ ତମର ଗୁଟେ ଯେନ୍ତି ଇଟା ଥିସି, ଯେନ୍ତି ତମର କାଣା କି ନାଇଁ ସଂଖ୍ୟା ରେଖା ଯେନ୍ଟା, ଇଂଲିଶ ନେ କହେଲେ ନମ୍ବର ଲାଇନ୍। ତ ମଝିରେ କାଣା ଥିସି? ଜିରୋ। ଜିରୋର ପରେ କାଣା ରାଇଟ୍ ସାଇଡ୍ ରେ ଯେନ୍ଟା ଥିସି ପଜିଟିଭ ନମ୍ବର ମାନେ, ଲେଫ୍ଟ ସାଇଡ୍ ଯେନ୍ଟା ଥିସି ନେଗେଟିଭ ନମ୍ବର, ହେଟା କୁହାଯାଇସି ନମ୍ବର ଲାଇନ୍। ଆମର ଯେନ୍ ପୂର୍ଣ୍ଣ ସଂଖ୍ୟାର ସେନ୍ତି ଭଲିଆ ଇଟାକେ ଆମେ ଟାଇମ୍ ଲାଇନ୍ ବୋଲି କହିପାରମା। ବୋଲେ ଗୁଟେ ଲାଇନ୍ ଆମେ ବନାନା, ଯେନେ କି ଟାଇମ୍ କେ ଡିଭିଜନ କରନା। ତ ମଝି ଯିଏ ରହୁଛେ, ମଝି ହଉଛେ ତମର ପ୍ରେଜେଣ୍ଟ ବା ବର୍ତ୍ତମାନ, ମଝି ଯେନ୍ଟା, ଯେନ୍ ଟାଇମଟା ଆମର ପାଖେ ଏବେ ଅଛେ। ତ ଇଆଡ଼େ ତମର ଯେନ୍ଟା ବି ରହେଲା, ତମର ୟଷ୍ଟରଡେ ହେଲା, ତାପରେ ଲାଷ୍ଟ ୱିକ୍ ହେଲା, ଲାଷ୍ଟ ମନ୍ଥ ହେଲା, 2025, ସବୁ ଇଆଡ଼େ ରହେଲା, ଇଟା ପାଷ୍ଟ ବୋଲି କହେମା। ଆସନ୍ତା କାଲି, ତାପରେ ଆସନ୍ତା ସପ୍ତାହ, ନେକ୍ସଟ ମନ୍ଥ, ଧରିନିଅ କମିଂ ଅଗଷ୍ଟ କିମ୍ବା 2027, ଇମନ୍ ସବୁ ଇଆଡ଼େ ରହେଲେ। ତ ଇମନକେ କହେମା ଫ୍ୟୁଚର। କାଣା ବୋଲି କହେମା? ଫ୍ୟୁଚର, ଭବିଷ୍ୟତ। କାଏଁଟା? ଭବିଷ୍ୟତ। ତ ଟାଇମ ତିନଟା, ଏଟା ହଉଛେ ବହୁତ ସିମ୍ପଲ ଜିନିଷ, ଆମେ ବି ଜାନିଛାଁ। ବର୍ତ୍ତମାନ ଗୁଟେ ଟାଇମ, ତାପରେ ବର୍ତ୍ତମାନର ପଛକେ ରହେଲା ଅତୀତ, ଆର୍ ବର୍ତ୍ତମାନର ଆଗକେ ଯେନ୍ଟା ରହେଲା ମାନେ ଭବିଷ୍ୟତ। ତ ପ୍ରେଜେଣ୍ଟ, ପ୍ରେଜେଣ୍ଟର ପଛକେ ରହେଲା ପାଷ୍ଟ, ଆର୍ ପ୍ରେଜେଣ୍ଟର ଆଗକେ ରହେଲା ଫ୍ୟୁଚର। ଇ ଟାଇମ କେ ମୁଇଁ କାଁ କାଜି ତମକେ କହୁଛେଁ, ଯେକୌଣସି ଗୁଟେ ଆକ୍ଟିଭିଟି ହେଲା, ସେଟା ଖେଲବାରଟା ହେଲା, ଖାଇବାରଟା ହେଲା, ନାଚବାରଟା ହେଲା, ଗୀତ ଗାଇବାରଟା, ତିନଟା ଟାଇମ ନେ ହେଇପାରସି। ବଏଲେ ଧରିନିଅ ମୁଇଁ କହେମି ମୁଁ ନାଚୁଅଛି, ଇ ସେଣ୍ଟେନ୍ସ କେ ଶୁନିକି ତମେ କାଣା ଲାଗୁଛେ? ମୁଇଁ ବର୍ତ୍ତମାନ ନାଚୁଛେଁ ବୋଲି କହୁଛେଁ। ଧରିନିଅ ମୁଇଁ କହେବାର ସେମାନେ ଷ୍ଟେଜରେ ନାଚୁଥିଲେ, ଇ ବାକ୍ୟ ଶୁନିକି ତମେ କାଣା, ସେମାନେ ବର୍ତ୍ତମାନ ନାଚୁଛନ୍ କେଁ? ନାଇଁ, ସେ କାମଟା ତାର ଅର୍ଥ ପାଷ୍ଟ ନେ କେବେ ଗୁଟେ ହଉଥିଲା। ଧରିନିଅ ମୁଇଁ କହେବାର ଅଛେ ମୁଁ ପୁରୀ ଯିବି। ଏବେ ଦେଖ, ମୁଇଁ ପୁରୀ ଗନି ବୋଲି କହୁଛେଁ କେଁ, କି ମୁଇଁ ବର୍ତ୍ତମାନ ପୁରୀ ଯାଉଛେଁ କେଁ? ବର୍ତ୍ତମାନ ତ ପଢୁଛେଁ ମୁଇଁ, ତ ପୁରୀ ଯିବି ବୋଲି କହୁଛେଁ ମୁଇଁ, ମୁଇଁ ପୁରୀ ଯିମି ବୋଲି କହୁଛେଁ। ବଏଲେ ହୁଏତ ନେକ୍ସଟ ମନ୍ଥ ନେ ହେଲା, କିମ୍ବା ଧରିନିଅ ରଥଯାତ୍ରା ଟାଇମ ରେ ହେଲା, କିମ୍ବା ନେକ୍ସଟ ଇୟର, ଭବିଷ୍ୟତରେ ମୁଇଁ କେବେ ଯିମି ବୋଲି କହୁଛେଁ। ଦେଖ ତ, ଯେକୌଣସି କାମ ହେଲା, ହେଟା ଯିବାରଟା ହେଲା, ଖେଲବାରଟା ହେଲା, ଖାଇବାରଟା, ପିଇବାରଟା, ଯାହା ବି ହଉ, ପ୍ରେଜେଣ୍ଟ ରେ ବି ହେଇପାରସି, ପାଷ୍ଟ ରେ ବି ହେଇପାରସି, ଆଉ କାଣା କିନି ଫ୍ୟୁଚର ରେ ବି ହେଇପାରସି। ଏବେ ମତେ ଗୁଟେ ଜିନିଷ କହ, ଆମେ ତ ସେଣ୍ଟେନ୍ସ ସବୁ ଶିଖି ଆନ୍ନା, ପ୍ୟାଟର୍ନ ମାନେ, ଆମେ କେନ୍ତି କରି ଜାନମୁ ଯେ କେନ୍ ସେଣ୍ଟେନ୍ସ କେ ଆମେ କେନ୍ ଟେନ୍ସ, ବୋଇଲେ କେନ୍ ଟାଇମ ରେ ଆମେ କେନ୍ତି କରି ଦର୍ଶାମା? ବୋଇଲେ ଧରିନିଅ ମୁଇଁ ଏବେ କହେବାର ଅଛେ ଯେ ମୁଇଁ ବର୍ତ୍ତମାନ ଖେଲୁଛେଁ ବୋଇଲେ କାଁ ବୋଲି କହେମି, ମୁଇଁ ଖେଲୁଥିନି ବୋଇଲେ କାଁ ବୋଲି କହେମି, ତାପରେ ମୁଇଁ ତମର କାଣା କିନି ଖେଲମି ବୋଇଲେ କାଁ ବୋଲି କହେମି। ତ ହେଥିର୍ କାଜି ବୋଲି ଆଉ ଗୁଟେ କନସେପ୍ଟ ଥିସି, ଯାହାକେ କୁହାଯାଏସି ଟେନ୍ସ। କାଁ ବୋଲି କୁହାଯାଏସି? ଟେନ୍ସ। ଇଟା ପଢନା ବୋଇଲେ ଆମେ ପୁରା ଡିଟେଲ ନେ ହେତ୍କେ ତମକେ ଯେନ୍ ଟାଇମ ନେ ଗୁଟେ ଆକ୍ଟିଭିଟି ଦେଇଥାଉ କିମ୍ବା ତମର ମାନେ ସେଣ୍ଟେନ୍ସ ଦେଇଥାଉ, ପ୍ରେଜେଣ୍ଟ ରେ ବି ବନେଇ ପାରବ, ପାଷ୍ଟ ରେ ବି ବନେଇ ପାରବ, ଫ୍ୟୁଚର ରେ ବି ବନେଇ ପାରବ, ଯେକୌଣସି ତମେ ଟାଇପ ର ପ୍ୟାଟର୍ନ। ଆମେ ଗୁଟେ ଦୁଇଟା ଅଛି ସରା ମାତାଲ, ସେଟା ପ୍ୟାଟର୍ନ ଯିବାର ଆଗରୁ ଏଇଟା ମୁଇଁ କାଁ କାଜି କହିନି ତମକେ ଟିକେ ଆଇଡିଆ ଆସୁ ବୋଲି। ଆର୍ ତମର କାଣା କିନି ପ୍ୟାଟର୍ନ ସରେଇ ଦେମା ଆମେ। ଆଉ ଟେନ୍ସ କେ ଏବେ ଯେନ୍ କହିନି ମୁଇଁ ତମକେ, ଏଇ ଯେନ୍ ଜିନିଷ ମାନେ ତିନିଟା ଟାଇମ ରେ ହେସି, ତାକେ ଟେନ୍ସ ବୋଲି କହେସା। ଇଟା ଆମେ ସରେଇ ଦେନା ବୋଇଲେ ଆମେ ଯେକୌଣସି ସେଣ୍ଟେନ୍ସ ବି ବନେଇ ପାରମା। ତ ଇଟା ବନାବାର ଆଗରୁ ମୁଇଁ ତମକେ ନାଇଁ କହିଥିଲି କି ମଝିନେ, ତ ଆଉ ଗୁଟେ ଜିନିଷ ଆମକେ ପୁରା କ୍ଲିୟର ଜାନବାକେ ପଡବା। କାଣା ଜାନବାକେ ପଡବା? କ୍ଲିୟର। ତ ମୁଇଁ ଯେନ୍ତି ତମକେ କହିଥିନି, ଗୁଟେ ସେଣ୍ଟେନ୍ସ ବନାବାର ଲାଗି ଦୁଇଟା ଜିନିଷ ଆମକେ ଦରକାର କରସି। କେତେଟା ଜିନିଷ ଦରକାର କରସି? ଦୁଇଟା। ତ ଗୁଟେ ହଉଛେ କାଣା? ସବଜେକ୍ଟ ବୋଲି କହିଥିନି ମୁଇଁ ତମକେ। ସବଜେକ୍ଟ ଗୁଟେ ହଉଛେ ସବଜେକ୍ଟ, ଆଉ ଗୁଟେ ତମର କାଣାଟା? ଆଉ ଗୁଟେ ହଉଛେ ଭର୍ବ। ଗୁଟେ ହଉଛେ ସବଜେକ୍ଟ, ଆଉ ଗୁଟେ ହଉଛେ ଭର୍ବ। ଏବେ ଯେନ୍ ମୁଇଁ ତମକେ କହିନି ଗୁଟେ ଆକ୍ଟିଭିଟି, ଧରିନିଅ ଏବେ ଯେନ୍ତି କହୁଛେ ଆମେ, ଦ ବଏଜ ପ୍ଲେ ହଉଛେ, ଦ ବଏଜ ପ୍ଲେ ହଉଛେ, ଦ ବୟ ପ୍ଲେଜ ହଉଛେ। ସେନ୍ତି ଭଲିଆ I ଗୋ ହଉଛେ, ହି ଗୋଜ ହଉଛେ। ଧରିନିଅ ମୁଇଁ କହେମି ଦେ ଷ୍ଟଡି ହେସି, କିନ୍ତୁ ଦ ଷ୍ଟୁଡେଣ୍ଟ ଷ୍ଟଡିଜ ହେବା। ତ କାଁ କାଜି କେନେ ଏସ୍ ଲାଗୁଛେ, କେନେ ଇଏସ୍ ଲାଗୁଛେ? ଗୁଟେ ନେ ଗୋ ହଉଛେ, ଗୁଟେ ନେ ଗୋଜ ହଉଛେ, ଗୁଟେ ନେ ତମର କାଣା ଷ୍ଟଡି ହଉଛେ, ଗୁଟେ ନେ ଷ୍ଟଡିଜ ହଉଛେ। ତମେ ଦେଖିଥିବ କେତେ ଜାଗାନେ କାଣା ଇଟ୍ ଲେଖା ହେଇଥିସି, କେତେ ଜାଗାନେ ଲେଖା ହେଇଥିସି ଦେ ଆର୍ ଇଟିଂ। ଇଟିଂ କାଁ କାଜି ଲାଗୁଛେ? ଧରିନିଅ ମୁଇଁ ଏବେ ଯେନ୍ତି ଲେଖା ହେଇଥିସି, ମୁଇଁ ବଜାର ଯାଇସି ବୋଇଲେ I go to market, ଆଉ ସେମାନେ ଯାଉଛନ୍ ବୋଇଲେ ଦେ ଆର୍ ଗୋଇଂ। ଇନେ କାଁ କାଜି ଗୋଇଂ ହେଲା? ତ ଯେନ୍ ତମର କେନେ ଗୋ ହଉଛେ, କେନେ ଗୋଜ ହଉଛେ, କେନେ ଗୋଇଂ, କେତେ ଜାଗା ଦେଖିଥିବ ଯେନେ ଗନ୍ ଲେଖା ଯାଇଥିସି। ତ ଇ ଯେନ୍ ଜିନିଷ ମାନେ ଆମେ ଜାନମା କେନ୍ତି କରି? ଇ ସବୁ ମେନ୍ ଜିନିଷଟା କେନ୍ ଉପରେ ଡିପେଣ୍ଡ କରବା? ଆମେ ଯେତେବେଲେ ଜାନି ପାରମା ଯେ ତମକେ କହିଥିନି ସବଜେକ୍ଟ ଆଉ ଭର୍ବ ମିଶଲେ ସେଣ୍ଟେନ୍ସ ହେସି ବୋଲି, କିନ୍ତୁ ଇଟା ତମକେ ମୁଇଁ କହିଥିନି କି ନାଇଁ କହିଥିନି ମୋର ମନେ ନାଇଁ ନା, କିନ୍ତୁ ଆଜି ଆମେ ଡିଟେଲ୍ସ ସେ ପଢିଦେମା। ଏଇଟା କେନ୍ଟା ପଢିଦେମା? ଏଇ ଯେନ୍ ସବଜେକ୍ଟର ଯେନ୍ ତମର ଦୁଇଟା ଫର୍ମ ଥିସି, କେନ୍ଟା ବା ଦୁଇଟା ତମର, ଦୁଇଟା ପାର୍ଟ ବସି ପାରବେ ସବଜେକ୍ଟ ନେ। ଗୁଟେ ହଉଛେ ନାଉନ, ଆଉ ଗୁଟେ ହଉଛେ କାଏଁଟା? ଆଉ ଗୁଟେ ହଉଛେ ପ୍ରୋନାଉନ। ତ କାଏଁଟା କି ନାଇଁ, ଯେନ୍ ତମର ସେ ଆଇଏନଜି ବସବାରଟା ହେଲା, ସେ ଏସ୍ ଇଏସ୍ ବସବାରଟା ହେଲା, ସେ ସବୁ ଜିନିଷ କାର ଉପରେ ଡିପେଣ୍ଡ କରସି? କେନ୍ ଟାଇମ ନେ ବାକ୍ୟ ଅଛେ, ବୋଇଲେ ପ୍ରେଜେଣ୍ଟ କେ ସେ ବୁଝଉଛେ, ପାଷ୍ଟ କେ ସେ ବୁଝଉଛେ କି ଫ୍ୟୁଚର କେ ବୁଝଉଛେ। ଆଉ ଗୁଟେ ଜିନିଷ ଡିପେଣ୍ଡ କରବା ଯେ ସେ ଯେନ୍ ସବଜେକ୍ଟ ବସିଛେ ସେଟା ସିଙ୍ଗୁଲାର ସେ ଅଛେ କି ପ୍ଲୁରାଲ। ସିଙ୍ଗୁଲାର କି ପ୍ଲୁରାଲ ବୋଇଲେ ମୁଇଁ ତମକେ କହିଛେ ଆଗରୁ କରି, କାଏଁଟା ଏଇଟା? ସିଙ୍ଗୁଲାର। ତ ସିଙ୍ଗୁଲାର ର ମିନିଂ କାଏଁଟା? ଏକ ବଚନ। କାଏଁଟା? ଏକ ବଚନ। ଏକ ବଚନ ବୋଇଲେ ଯେନ୍ଟା କି ଗୁଟେ କେ ବୁଝଉଥିବା, ଏକ, ୱାନ୍ କେ ବୁଝଉଥିବା, ଗୁଟେ ବ୍ୟକ୍ତି, ଗୁଟେ ଜାଗା କିମ୍ବା ଗୁଟେ ଯେକୌଣସି ଗୁଟେ ଜିନିଷ କେ। 2 ନମ୍ବର ହଉଛେ ପ୍ଲୁରାଲ। ପ୍ଲୁରାଲ ବୋଇଲେ କାଏଁଟା ଏଇଟା? ବହୁ ବଚନ। ପ୍ଲୁରାଲ ବୋଇଲେ କାଏଁଟା? ବହୁ ବଚନ। ବହୁ ବୋଇଲେ କାଏଁଟା ଏଇଟା? ବହୁ ବଚନ ବୋଇଲେ ବହୁତ, ଏକରୁ ଅଧିକ କେ ବୁଝଉଥିବା। ତ ଯେକୌଣସି ତମର ସବଜେକ୍ଟ ରେ କେନ୍ ଆଇସି? ନାଉନ କିମ୍ବା ପ୍ରୋନାଉନ। ଗୁଟେ ବ୍ୟକ୍ତି କିମ୍ବା ଗୁଟେ ଜିନିଷ କିମ୍ବା ଗୁଟେ କେ, ୱାନ୍ କେ ବୁଝଉଥିବା, ତାକେ କହେମା ଆମେ ସେ ସବଜେକ୍ଟଟା ସିଙ୍ଗୁଲାର ବୋଲି କରି। ତାପରେ ଧରିନିଅ ଯେନ୍ ସବଜେକ୍ଟ ନେ ଗୁଟେରୁ ଅଧିକ ଲୋକ କେ କିମ୍ବା ଜାଗା କେ କିମ୍ବା ଗୁଟେରୁ ଅଧିକ, ମୋର ଦେନ୍ ୱାନ୍ ଲଗା ହେଇଥିବା, ତାକେ କହେମା ପ୍ଲୁରାଲ ସବଜେକ୍ଟ ବୋଲି। ତ ତମର ଯେନ୍ ସବଜେକ୍ଟର ଜାଗାନେ ନାଉନ କିମ୍ବା ପ୍ରୋନାଉନ ଆଏବା, ଏଟା ସିଙ୍ଗୁଲାର ସେ କି ପ୍ଲୁରାଲ ସେ, ସେ ଉପରେ ଡିପେଣ୍ଡ କରବା, ସିଆଡ଼େ ଭର୍ବ ଲାଗବା। ଯେନେ ଗୋ ସେ ହେବା, ଗୋଜ୍ ସେ ହେବା, ଷ୍ଟଡି ସେ ହେବା, ଷ୍ଟଡିଜ ସେ ହେବା, ରିଡ୍ ସେ ହେବା, ରିଡ୍ସ ସେ ହେବା। ଆରୁ ତମର କେନ୍ ଟାଇମ କେ ଦର୍ଶଉଛେ, ସେ ହିସାବେ ତମକେ ଲଗାବ ଯେ ଇନେ ଗୋଇଂ ସେ ହେବା, ଗନ୍ ସେ ହେବା, କି ତମର is, ଆମ୍, ଆର୍ କେନ୍ଟା ଲାଗବା, ଇ ସବୁ ଜିନିଷଟା ଦର୍ଶା ଯାଇସି ଏଇଟା। ତ ଆମକେ ଡିଟେଲ୍ସ ଇନ ଦେଖବାକେ ପଡବା, ସବଜେକ୍ଟ ଆଉ ଯେନ୍ ଭର୍ବ ଟିକେ ଡିଟେଲ ଷ୍ଟଡି କରମା ଆମେ ଏଇ ଭିଡିଓରେ ଆଜି। ତ ତ ଇନେ ଡିଟେଲ୍ସ ନେ ଆମକେ ସବଜେକ୍ଟ କେ ଆଉ ଭର୍ବ କେ ପୁରା ଡିଟେଲ୍ସ ନେ ପଢ଼ବା। ତ ପୁରା ଡିଟେଲ୍ସ ନେ ପଢ଼ଲେ ଏକା ଆମେ ଯେକୌଣସି ସେଣ୍ଟେନ୍ସ, ଯେକୌଣସି ପ୍ୟାଟର୍ନ ନେ ଥିବା, ଯେକୌଣସି ଟେନ୍ସ ନେ ଥିବା ବା ଯେକୌଣସି ତମକେ ଟାଇମ କେ ଦର୍ଶାଉଥିବା, ବୋଲେ ଯେକୌଣସି ତମେ ଏନି ତମେ କାଇଣ୍ଡ ଅଫ ସେଣ୍ଟେନ୍ସ ବନେଇ ପାରବ। ତ ଡିଟେଲ୍ସ ନେ ଟିକେ ଆଜି ଦେଖମୁ ଆମେ ଏଇଟା। ତ ଫାର୍ଷ୍ଟ ମୁଇଁ ତମକେ କହିନି କାଁ, ଏଟା ସବଜେକ୍ଟ ଆଉ ଭର୍ବ ନାଇଁ ମିଶଲେ ତମର ନାଇଁ ବନେ ସେଣ୍ଟେନ୍ସ। ତ ସବଜେକ୍ଟ ନେ କିଏ କିଏ ବସସି? ଦୁଇଟା, ଗୁଟେ ହଉଛେ ନାଉନ, ଗୁଟେ ହଉଛେ ନାଉନ ବସି ପାରସି, ଆଉ ଗୁଟେ ହଉଛେ କାଣା ବୋଲି କହିନି ତମକେ? ପ୍ରୋନାଉନ। ଗୁଟେ ହଉଛେ ନାଉନ ଆଉ ଗୁଟେ ହଉଛେ ପ୍ରୋନାଉନ। ତ ନାଉନ ବି ଆଇ ପାରସି ସବଜେକ୍ଟର ଜାଗାନେ, ପ୍ରୋନାଉନ ବି ଆଇ ପାରସି। ଆଜି ଆମେ ଦେଖମା ଯେ ନାଉନ ବି କେନ୍ କେନ୍ ନାଉନ ଆସି ପାରବା ଆଉ ପ୍ରୋନାଉନ କେନ୍ କେନ୍ ପ୍ରୋନାଉନ ଆସି ପାରବା। ଦେଖ, ମୁଇଁ ତମକେ କହିନି, ଯେତେବେଲେ ତମର ଗୁଟେ ଲୋକ୍ କେ ବୁଝଉଥିସି ନାଉନ କିମ୍ବା ପ୍ରୋନାଉନ ଯେନ୍ଟା ବି ହେଲା, ସିଙ୍ଗଲ କେ ବା ୱାନ୍ କେ ବୁଝଉଥିବା, ଜଣେ କେ, ବୋଲେ ତାକେ କହେମା ସିଙ୍ଗୁଲାର। କାଣା ବୋଲି କହେମା ତାକେ? ସିଙ୍ଗୁଲାର ବା ଏକ ବଚନ, ସିଙ୍ଗୁଲାର, ଏକ ବଚନ। ତ ଦୁଇ ନମ୍ବର ଯେତେବେଲେ କାଣା କିନି ଟୁ, ଧରିନିଅ ଦୁଇ କିମ୍ବା ଥ୍ରୀ କିମ୍ବା ମୋର ଦେନ୍ ଥ୍ରୀ ଏନ୍ତି କେ ବୁଝାବା, ଏଟା କାଣା ବୋଲି କହେମା? ଏଟା କହେମା ପ୍ଲୁରାଲ। କାଣା ବୋଲି କହେମା? ପ୍ଲୁରାଲ। ତ ଇଂଲିଶର ଯେନ୍ ନାଉନ ମାନେ ସେଟା ଏକ ବଚନ ବି ହେଇପାରସି, ବହୁ ବଚନ ବି ହେଇପାରସି। ବୋଇଲେ ସିଙ୍ଗୁଲାର ବି ହେଇପାରବା, ପ୍ଲୁରାଲ ବି। ବୋଇଲେ ଜଣେ ଲୋକକେ ଯଦି ନାଉନ, ଯେକୌଣସି ନାଉନ ହେଲା, ସେଟା ଜଣେ ଲୋକକେ ବୁଝଉଛେ ବୋଇଲେ ସେଟା କହେମା ସିଙ୍ଗୁଲାର ନାଉନ। ଆଉ ଜଣେରୁ ଅଧିକ କେ ବୁଝଉଛେ ବୋଇଲେ ତାକେ କହେମା ପ୍ଲୁରାଲ ନାଉନ। ସେନ୍ତି ଭଲିଆ ପ୍ରୋନାଉନ ବି ଜଣେ ଲୋକକେ ବୁଝଉଛେ ବୋଇଲେ ତାକେ କହେମା ମାନେ ସିଙ୍ଗୁଲାର ପ୍ରୋନାଉନ, ଆଉ ଜଣେରୁ ଅଧିକ କେ ବୁଝଉଛେ ବୋଇଲେ ତାକେ କହେମା ପ୍ଲୁରାଲ ପ୍ରୋନାଉନ। ତ ଦେଖମା, ସିଙ୍ଗୁଲାର ପ୍ରୋନାଉନ ଆଉ ସିଙ୍ଗୁଲାର ନାଉନ ସବଜେକ୍ଟ ନେ ଆଇଲେ କାଁଟା ହଉଛେ, ପ୍ଲୁରାଲ ପ୍ରୋନାଉନ ଆଉ ପ୍ଲୁରାଲ ନାଉନ ଯଦି ସବଜେକ୍ଟ ନେ ଆଇଲେ କାଁଟା ହଉଛେ, ସିଆଡ଼େ ଭର୍ବ ମାନକେ କେନ୍ କେନ୍ ଚେଞ୍ଜ ମାନେ ସବୁ ହଉଛେ, ସେ ସବୁ ଜିନିଷ ଆମେ ଦେଖମା। ତ ଦେଖ, ଇନେ ମୁଇଁ ଲେଖୁଛେଁ, ଧରି ନିଆଯାଉ ଆମେ ଲେଖମା ଇନେ, ତ ଦେଖମା ଆମେ, ଇଆଡ଼େ ଲେଖୁ ଆମେ, ଫାର୍ଷ୍ଟ ଲେଖମା ସିଙ୍ଗୁଲାର ନାଉନ। ସିଙ୍ଗୁଲାର ନାଉନ ଲେଖମା, ଯେନ୍ଟା କି ସବଜେକ୍ଟ ଜାଗାନେ ଆଏସନ୍। ଧରିନିଅ ତମକେ ଗୋଟେ ସବଜେକ୍ଟ ଦିଆଯାଇଛେ, ବଏଜ ଲେଖା ହେଇଛେ। କାଁଟା ଲେଖା ହେଇଛେ? ବଏଜ। କାଁଟା ଲେଖା ହେଇଛେ? ବଏଜ। ତ ଏନେ, ସରି, ବୟ ଲେଖା ହେଇଛେ। ତ ବୟ ବୋଇଲେ କେତେ ଲୋକକେ ବୁଝଉଛେ ଏନେ କହି ଦେଖ। ବୟ ହଉଛେ ଜଣେ ଲୋକକେ ବୁଝଉଛେ। କେତେ ଲୋକକେ ବୁଝଉଛେ? ଜଣେ, ଗୁଟେ ପିଲାକେ ଏକା ବୁଝଉଛେ ଏନେ। ତ ୱାନ୍ ବୋଇଲେ ଇଟା ହଉଛେ ସିଙ୍ଗୁଲାର। ତ ଯେତେବେଲେ ସେଣ୍ଟେନ୍ସ, ମାନେ ନାଉନ ନେ ଏସ୍ କିମ୍ବା ଇଏସ୍ ଇତ୍ୟାଦି ମାନେ ବସା ଯାଇସି, ସେତେବେଲେ ସେଟା ପ୍ଲୁରାଲ ହେସି। ଆର୍ ଇଟା ଡିଟେଲ୍ସ ନେ ପଢ଼ମା, ଏବେ ଖାଲି ସେଣ୍ଟେନ୍ସ ବନାବାର ଲାଗି ମୁଇଁ ଇଟା ତମକେ କହୁଛେଁ। ଯେତେବେଲେ ସିଙ୍ଗୁଲାର ପ୍ଲୁରାଲ ଆମେ ପୁରା ସେପାରେଟ ଭିଡିଓ କର୍ମା, ସେତେବେଲେ ଆର୍ ପୁରା ଡିଟେଲ ନେ ପଢ଼ମା ଇଟା। ତ ଇଟା କାଣା ହେବା କହି ଦେଖ, ବଏଜ। ତ ଇନୁ ତମକେ ଚିହ୍ନବାକେ ପଡ଼ବା, ଇ ବୟ ହଉଛେ ସିଙ୍ଗୁଲାର ନାଉନ, ବୋଇଲେ ସବଜେକ୍ଟ ନେ ଗୁଟେ ସିଙ୍ଗୁଲାର ନାଉନ ଆଇଛେ, ବୋଇଲେ ଗୁଟେ ଲୋକକେ ବା ଜଣେକେ ବୁଝଉଛେ ଯେନ୍ ନାଉନଟା। ତ ଜଣେକେ ବୁଝଉଛେ ବୋଇଲେ ସେ ହିସାବେ ସେନ୍ତି ଭର୍ବ ଲାଗବା ସେଟା, ବୋଇଲେ ସିଆଡ଼େ ବି ସିଙ୍ଗୁଲାର ଲାଗବା ଭର୍ବର ଯେନ୍ଟା। ଇନେ ବଏଜ ଲେଖା ହେଇଛେ, ବଏଜ ବୋଇଲେ ଅନେକ ଲୋକକେ ବୁଝଉଛେ, ଅନେକ ପିଲାକେ। ତ ଅନେକ ପିଲାକେ ବୁଝଉଛେ ବୋଇଲେ କାଁଟା, ଦୁଇରୁ ଅଧିକ ହେଇଗଲେ ଏଟା ଦୁଇ କିମ୍ବା ଦୁଇରୁ ଅଧିକ, ତ ଏଟା ହଉଛେ ପ୍ଲୁରାଲ ନାଉନ। କାଁଟା ଏଟା? Plural noun. ଯେତେବେଲେ ତମର ବଏଜ ଲେଖା ହେଇଥିବା, ସେତେବେଲେ ଅଲଗା ହିସାବେ ସିଆଡ଼େ ବନବା, ଯେନ୍ ତମର ମାନେ ଭର୍ବ ଥିବା ସିଆଡ଼େ। ତ ତମର ସିଙ୍ଗୁଲାର ଥିଲେ ଅଲଗା ବନସି, ପ୍ଲୁରାଲ ଥିଲେ ଅଲଗା ବନସି। ଯେନ୍ତି କି ମୁଇଁ ତମକେ କହିପାରମି, ଦେଖ, ଧରିନିଅ ମୁଇଁ କହିବାର ଅଛେ ତମକେ, ମୁଇଁ କହିବାର ଅଛେ ପିଲାଟିଏ ଖେଳୁଛି, ତ ମୁଇଁ କହିମି "A boy is playing"। କାଣା ବୋଲି କହିମି? "A boy is playing"। କାଣା ବୋଲି କୁହାଯିବା? "A boy is playing"। ଇନେ ଦେଖ, "A boy is playing" ଲେଖା ଯାଇଛେ। ଧରିନିଅ ମୁଇଁ ତମକେ ଇ ପ୍ଲେଇଂ ମାନେ କାଁ କାଜି ହଉଛେ, ପ୍ଲେ ଜାଗାନେ is କେନୁ ଲାଗଲା, ଇଟା ମାନେ ପଢ଼ମା, ଭର୍ବ ନେ ଏବେ ଯେନ୍ଟା ପଢ଼ମା, ସେଟା ଛାଡ଼। ତ ଧରିନିଅ ମୁଇଁ କହିବାର ଅଛେ ପିଲାମାନେ ଖେଳୁଛନ୍ତି, ମୁଇଁ କହିମି "Boys are playing"। କାଣା ବୋଲି କହିମି? "Boys are playing"। ଇନେ ଦେଖ, ଗୁଟେ ଜିନିଷ ତମେ ଚିନ୍ତା କର, ଉପରେ "ବୟ is playing" ଲେଖା ହେଲା, ତଲେ ଲେଖା ହେଲା "Boys are playing"। ଇନେ ଲାଗିଛେ is, ଇନେ ଲାଗିଛେ ଆର୍। କାଁ କାଜି ଇନେ is ଲାଗଲା, କାଁ କାଜି ଆର୍ ଲାଗଲା? ଇନେ ଦେଖ, ଏ ବୟ, ଗୁଟେ ପିଲାକେ ବୁଝାଲା ବୋଇଲେ କାଁଟା? ସିଙ୍ଗୁଲାର। ବଏଜ ଲେଖା ହେଇଛେ, କାଁଟା? ଅଧିକ ଲୋକକେ ବୁଝାଲା, ଏଇଟା ହଉଛେ ପ୍ଲୁରାଲ। ତ ଏନ୍ତି ତମର ଡିପେଣ୍ଡ କରସି ଯେ ସିଙ୍ଗୁଲାର ସେ ଆସିଛେ କି ପ୍ଲୁରାଲ ସେ ଆସିଛେ, ସେ ହିସାବେ ତମର ସିଆଡ଼େ ଇ ଯେନ୍ ହେଲ୍ପିଂ ଭର୍ବ, ମାନେ ହେଲ୍ପିଂ ଭର୍ବ କାଣା ପଢ଼ମା, ମେନ୍ ଭର୍ବ କାଣା ପଢ଼ମା, ଭର୍ବ ନେ ସେଟା ଏବେ ଖାଲି ଏତ୍କି ବୁଝ। ତ ଇନେ ଯେନ୍ ମାନେ is କେନେ ଲାଗବା, ଆର୍ କେନେ ଲାଗସି, have କେନେ ଲାଗସି, ହେଜ୍ କେନେ ଲାଗବା, ଡୁ କେନେ, ଡଜ୍ କେନେ, ଇ ସବୁ ଜିନିଷ କାର ଉପରେ ଡିପେଣ୍ଡ କରସି? ଇ ଯେନ୍ ତମର ସବଜେକ୍ଟ ସିଙ୍ଗୁଲାର ଅଛେ କି ପ୍ଲୁରାଲ ଅଛେ। ଆର୍ ସବଜେକ୍ଟ ଜାଗାନେ କିଏ କିଏ ହେଇପାରସି? ନାଉନ ବି ହେଇପାରସି, ଇଆଡ଼େ ପ୍ରୋନାଉନ ବି ହେଇସି, ପ୍ରୋନାଉନ ବି ପଢ଼ମା ଆମେ ଏବେ। ସେନ୍ତି ବେଲେ ଧରିନିଅ ତମକେ ଷ୍ଟୁଡେଣ୍ଟ ଲେଖା ହେଇଛେ, କାଁଟା ଲେଖା ହେଇଛେ? ଷ୍ଟୁଡେଣ୍ଟ। ଦେଖ, ଷ୍ଟୁଡେଣ୍ଟ ବୋଇଲେ ହଉଛେ ସିଙ୍ଗୁଲାର ନାଉନ। କେନ୍ତି ସିଙ୍ଗୁଲାର ନାଉନ? ତମେ ଦେଖଲ, ଇନେ ଏସ୍ ଏସ୍ କିଛି ନାଇଁ, ଇନେ ଷ୍ଟୁଡେଣ୍ଟ, ଇନେ ଜଣେକେ ବୁଝଉଛେ। ଇଟାକେ ଯଦି ଆମେ ଷ୍ଟୁଡେଣ୍ଟସ୍ ଲେଖିଦେମା, କାଁଟା ଲେଖିଦେମା? ଷ୍ଟୁଡେଣ୍ଟସ୍ ଲେଖିଦେମା, ଇଟା କାଣା ହେଇଯିବା? ପ୍ଲୁରାଲ। ତ ଇଆଡ଼େ ପ୍ଲୁରାଲ ହେଇଗଲା ବୋଇଲେ କାଁଟା କିନି ସେ ହିସାବେ ତମର ହେଲ୍ପିଂ ଭର୍ବ, ତମର ମେନ୍ ଭର୍ବ ମାନେ ଚେଞ୍ଜ ହେବା ସବୁ। ସେନ୍ତି ବେଲେ ଧରିନିଅ ଆମେ ଲେଖବାର ଅଛେ, କାଁଟା ଲେଖବାର ଅଛେ? ଆମେ ସ୍କୁଲ ଲେଖମା। କାଁଟା ଲେଖମା? ସ୍କୁଲ। ସ୍କୁଲ ଲେଖା ଯାଇଛେ, ସିଙ୍ଗୁଲାର, ଇଟା ଗୁଟେ ସ୍କୁଲ କେ ବୁଝାଲା। ଇଟାକେ ଧରିନିଅ ସ୍କୁଲସ୍ ଲେଖିଦେମା। କାଁଟା ଲେଖମା ଆମେ? ସ୍କୁଲସ୍। ଇଟା କାଣା ହେଇଗଲା? ପ୍ଲୁରାଲ ହେଇଗଲା, ଇଟା ବହୁବଚନ, ଅନେକ ସ୍କୁଲ କେ ବୁଝାଲା ଇଟା। ସେନ୍ତି ବେଲେ ଧରିନିଅ ଆମେ କହେବାର ଅଛେ ସପ୍, ରାଇଟ? ସପ୍ ମାନେ ଦୋକାନ, ଗୁଟେ ଦୁକାନ କେ ବୁଝାଲା, ସପ୍ସ। ତ ଇନା କାଣା କିନି ଅନେକ ଦୁକାନ କେ ବୁଝାଲା ଇଟା। ତ ସପ୍ ହଉଛେ ସିଙ୍ଗୁଲାର, ସପ୍ସ ତମର କାଣା ହେବା? ପ୍ଲୁରାଲ ହେବା। ବୁଝି ହଉଛେ? ସେନ୍ତି ଭଲିଆ ଧରି ନିଆଯାଉ ଆମେ ଲେଖମା, ଧରି ନିଆଯାଉ ଆମେ ଲେଖମା ଡକ୍ଟର। କାଁଟା ଲେଖମା ଆମେ? ଡକ୍ଟର। ଦେଖ, ଡକ୍ଟର ବୋଇଲେ ଗୁଟେ ଡକ୍ଟରକେ ବୁଝାବା, ଡକ୍ଟର ଲେଖା ହେଇଛେ। ତମେ ଯଦି ଦୁଇ କିମ୍ବା ତିନି କିମ୍ବା ଅନେକ ଡକ୍ଟରକେ ବୁଝାବା ଚାହୁଁଛ, ଡକ୍ଟର୍ସ ଲେଖମା। କାଁଟା ଲେଖମା? ଡକ୍ଟର୍ସ। ସେନ୍ତି ବୋଇଲେ ଧରି ନିଅ ଫାର୍ମର ଲେଖା ହେଇଛେ। ଫାର୍ମର ବୋଇଲେ କାଁଟା? ଗୁଟେ କୃଷକକେ ବୁଝାବା। ଇଟା ଧରି ନିଅ ଫାର୍ମର୍ସ ଲେଖା ହେଇଛେ। କାଁଟା ଲେଖା ହେଇଛେ? ଫାର୍ମର୍ସ। କେତେଟାକେ ବୁଝାବା? ଅନେକ କୃଷକକେ ବୁଝାବା। ତ S କିମ୍ବା ଇଟା S ଲାଗ୍ସି, ES ଲାଗ୍ସି, IES ଲାଗ୍ସି, ତାରପରେ TCH, ଅନେକ ତାର ଇଟା ମାନେ ଅଛେ, ବନାବାର ଫର୍ମ ମାନେ। ତମକେ ଖାଲି ମୁଇଁ ସେଣ୍ଟେନ୍ସ କେନ୍ତି ବନାମା, ସେଣ୍ଟେନ୍ସ ବନାବାର ନେ କେନ୍ କେନ୍ଟା ଦରକାର, ଏତ୍କି ପଢ଼ଉଛେ ମୁଇଁ, ଅଧିକ ଡିଟେଲ୍ସ ନାଇଁ ପଢ଼ାବା। ତ ଷ୍ଟୁଡେଣ୍ଟ ବୋଇଲେ ଜଣେ ଲୋକକେ ବୁଝଉଛେ, ୱାନ୍ ବୋଇଲେ କାଣା? ସିଙ୍ଗୁଲାର। ଷ୍ଟୁଡେଣ୍ଟସ୍ ବୋଇଲେ ଅଧିକ ଲୋକକେ ବୁଝଉଛେ, ପ୍ଲୁରାଲ। ସ୍କୁଲ ବୋଇଲେ ଗୁଟେକେ ବୁଝଉଛେ, ସିଙ୍ଗୁଲାର। ସ୍କୁଲସ୍ ବୋଇଲେ ଅନେକ ସ୍କୁଲକେ ବୁଝଉଛେ, ପ୍ଲୁରାଲ। ସେନ୍ତି ସପ୍ ଗୁଟେ ଲୋକକେ ସିଙ୍ଗୁଲାର, ସପ୍ସ ଅନେକ ଲୋକକେ ପ୍ଲୁରାଲ, ଅନେକ ସପ୍‌କେ। ଡକ୍ଟର ଜଣେ ଲୋକକେ ସିଙ୍ଗୁଲାର, ଆଉ ଡକ୍ଟର୍ସ ବୋଇଲେ ଅନେକ ଲୋକକେ ବୁଝଉଛେ, ଇଟା ହଉଛେ ପ୍ଲୁରାଲ। ଫାର୍ମର ବୋଇଲେ ଜଣେ ଲୋକକେ ବୁଝଉଛେ, ସିଙ୍ଗୁଲାର, ଫାର୍ମର୍ସ ବୋଇଲେ କାଣା? ଅନେକ ଫାର୍ମରକେ ବୁଝାଲା, ଇଟା ହଉଛେ ପ୍ଲୁରାଲ। ତ ନାଉନର ସିଙ୍ଗୁଲାର ଆଉ ପ୍ଲୁରାଲ ଆସି ପାରସି। ତାର ଅର୍ଥ କାଏଁଟା? ସବଜେକ୍ଟର ଜାଗାନେ ଇ ସିଙ୍ଗୁଲାର ନାଉନ ବି ଥାଇପାରେ, ପ୍ଲୁରାଲ ବି ଥାଇପାରେ। ବୋଇଲେ ବୟ ବି ଲେଖା ହେଇଥିବା, ଟାଇମ୍ ଟାଇମ୍ ନେ ବଏଜ ଲେଖା ଯାଇଥିବା, ଷ୍ଟୁଡେଣ୍ଟ ବି ଆସି ପାରବା, ଷ୍ଟୁଡେଣ୍ଟସ୍ ବି ଆସି ପାରବା, ସ୍କୁଲ ବି ଆସି ପାରବା, ସ୍କୁଲସ୍ ବି ଆସି ପାରବା, ସପ୍ ଲେଖା ହେଇଥିବା, ସପ୍ସ। ସେନ୍ତି ସିଙ୍ଗୁଲାର ନାଉନ ବି ଆସି ପାରବା, ପ୍ଲୁରାଲ ନାଉନ ବି ଆସି ପାରବା। ମୁଇଁ ଯେନ୍ଟା କହୁଛେଁ, ବୁଝି ପାରୁଛ? ଗୁଟେ ତମେ ସେଣ୍ଟେନ୍ସ ବନାବାର ଲାଗି ସବଜେକ୍ଟ ଭର୍ବ ନିହାତି ଦରକାର। ସବଜେକ୍ଟର ଜାଗାନେ ନାଉନ ଆଇସି, ନାହେଲେ ପ୍ରୋନାଉନ ଆଇସି, ଏତ୍କି ଆମେ ପଢିଥିନା। ଏବେ ମୁଇଁ ତମକେ କହିନି, ନାଉନ ବି ତମର ସିଙ୍ଗୁଲାର ହେସି, ପ୍ଲୁରାଲ ହେସି। ବୋଇଲେ ସିଙ୍ଗୁଲାର ନାଉନ ବି ସବଜେକ୍ଟର ଜାଗାନେ ଆଇ ପାରବା, ପ୍ଲୁରାଲ ନାଉନ ବି ଆସି ପାରବା ସବଜେକ୍ଟର ଜାଗାନେ। କାଁ କାଜି ସିଙ୍ଗୁଲାର ପ୍ଲୁରାଲ ଆମେ ପଢୁଛାଁ, ଯେନ୍ଟା ହେଲେ ବି ତ ସମାନ କଥା ନାଇଁ, ସମାନ ନାଇଁ ସେ। ବୋଇଲେ ଇ ଉପରେ ଡିପେଣ୍ଡ କରି କରି ଏକା ଇଆଡ଼େ ଯେନ୍ ଭର୍ବ ନାଇଁ ବସବା କେଁ, ଏବେ ଯେନ୍ତିନେ ନାଉନ ଆଉ ପ୍ରୋନାଉନ ଲେଖନା, ଇ ଭର୍ବ ବି ପଢମା। ଇନେ ବି ଗୁଟେ ମୁଖ୍ୟ କ୍ରିୟାକେ ବୁଝାସି, ଗୁଟେ ପୁରା, ମାନେ ତମର ଗୁଟେ ମେନ୍ ଆକ୍ସନକେ, ଆଉ ଗୁଟେ ଇମନକେ ହେଲ୍ପ କରବାର ଲାଗି ଗୁଟେ ଭର୍ବ ଆଇସି, ହେଲ୍ପିଂ ଭର୍ବ। ତ ଭର୍ବ ବି ଦୁଇ ପ୍ରକାର। ତ କେନ୍ ହେଲ୍ପିଂ ଭର୍ବ କେନେ ବସବା, କେନ୍ ମେନ୍ ଭର୍ବ କେନେ ବସବା, ଇଟା କାର ଉପରେ ଡିପେଣ୍ଡ କରବା? ଇ ଉପରେ, ସିଙ୍ଗୁଲାର ସେ ଅଛେ କି ପ୍ଲୁରାଲ ସେ ଅଛେ। ହେଲା, କାମଟା ତମର କାଣା କି ନି, ଯେନ୍ ଆକ୍ସନଟା ପ୍ରେଜେଣ୍ଟ ନେ ସେ ହଉଛେ, ବର୍ତ୍ତମାନ, କି ପାଷ୍ଟ ନେ ସେ ହଉଛେ, କି ଫ୍ୟୁଚର ନେ ସେ ହଉଛେ। ତ ଇ ସବୁ ଜିନିଷ ଉପରେ ଡିପେଣ୍ଡ କରସି ବୋଲେ ଇଟା ଆମକେ ଡିଟେଲ୍ସ ପଢବାକେ ପଡବା ଇଟା। ସେନ୍ତି ବୋଇଲେ ଦେଖ, ପ୍ରୋନାଉନ ବି ସେନ୍ତି ଜଣେ ଲୋକକେ ବୁଝାଲା ସିଙ୍ଗୁଲାର, ଜଣେ ଲୋକକେ ବୁଝାଲା ସିଙ୍ଗୁଲାର ପ୍ରୋନାଉନ, ସିଙ୍ଗୁଲାର ପ୍ରୋନାଉନ। ଆଉ ଯଦି ଅଧିକ ଲୋକକେ ବୁଝାଲା କାଣା? Pleural pronoun. ଏବେ ଧରିନିଅ ମୁଇଁ କହେବାର ଛେ ମୁଁ, ଆଇ ଲେଖମି। ଏବେ ମତେ କୁହ, ଆଇ ହଉଛେ ଗୋଟେ ପ୍ରୋନାଉନ, ଆଇ କେତେ ଲୋକକେ ବୁଝଉଛେ? ଆଇ କେତେ ଲୋକକେ ବୁଝଉଛେ? ଜଣେ ଲୋକକେ ବୁଝଉଛେ। ଜଣେ ଲୋକକେ ବୁଝଉଛେ ବୋଇଲେ କାଣା ହେବା ଏଟା? ସିଙ୍ଗୁଲାର ପ୍ରୋନାଉନ। ଜଣେ, ୱାନ୍ କେ ବୋଇଲେ ସିଙ୍ଗୁଲାର, ସିଙ୍ଗଲ କି ନାଇଁ? ସିଙ୍ଗଲ ନୁ ସିଙ୍ଗୁଲାର ଆଇଛେ। Single means one. ଜଣେ କେ ବୁଝାଲା, ଜଣେ ଲୋକ ହେଲା, ଜଣେ ବସ୍ତୁ ହେଲା, ଜଣେ ଜିନିଷ ହେଲା, ଗୁଟେ ଜାଗା ହେଲା, ଗୁଟେ କେ ବୁଝଉଛେ ବୋଇଲେ ହେଟା ନାଉନ ହେଲେ ସିଙ୍ଗୁଲାର ନାଉନ। ଆଉ ତମର ପ୍ଲୁରାଲ କେ ଯଦି ବୁଝାଲା ନାଉନ ବୋଇଲେ ପ୍ଲୁରାଲ ନାଉନ। ସେନ୍ତି ଭଲିଆ ପ୍ରୋନାଉନ ଯଦି ଗୁଟେ କେ ବୁଝଉଛେ ବୋଇଲେ ସିଙ୍ଗୁଲାର ପ୍ରୋନାଉନ, ଆଉ ଯଦି ଅଧିକ କେ ବୁଝାଲା ବୋଇଲେ ପ୍ଲୁରାଲ ପ୍ରୋନାଉନ। ବୁଝି ହଉଛେ? ତ ଆଇ ର କାଁଟା ହେବା? ଆଇ ର ହେବା ଉଇ। ଯେନ୍ତି କି ହଉଛେ, ଆଇ ମାନେ ହଉଛେ ମୁଁ। ତାପରେ କାଣା, ମୋର୍ ସାଙ୍ଗରେ ଦୁଇ ଚାର୍ ଲୋକ୍ ମିଶିଗଲେ ଉଇ ବୋଲି କହେମି, ସେତେବେଲେ ଆମେ ଜଣେ ନାଇଁ ନେ, ଆମେ ମୋର ଦେନ୍ ୱାନ୍, ଗୁଟେରୁ ଅଧିକ ହେଇଗନୁ। ତ କାଣା ହେବା ଏଟା? ପ୍ଲୁରାଲ। ୟୁ ଲେଖା ହେଇଥିତା। ଏବେ ମତେ କହ, ୟୁ ବୋଇଲେ ଜଣେ ଲୋକକେ ବୁଝାସି, ୟୁ ର ପ୍ଲୁରାଲ କାଁଟା ହେବା? ବହୁତ ଇଣ୍ଟରେଷ୍ଟିଂ ଜିନିଷ, ୟୁ ର ପ୍ଲୁରାଲ ବି ୟୁ ଏଖା ହେସି। ୟୁ ର ପ୍ଲୁରାଲ ୟୁ ଏଖା ହେସି। କେନ୍ତି କରି? ତମେ ୟୁଜ କରୁଛ, କିନ୍ତୁ କେତେ ଲୋକ ତମର ଭିତରେ ନାଇଁ ବି ଜାଣିଥିବ। ଧରିନିଅ ମୁଇଁ ତମକେ କହେମି, "You are a student, you are a student." A student ବୋଇଲେ କାଁଟା? ଗୁଟେ ଷ୍ଟୁଡେଣ୍ଟ। ତମେ ଜଣେ ଛାତ୍ର ବା ଛାତ୍ରୀ। କେତେ ଲୋକକେ ବୁଝାଲା ୟୁ ଇନେ? ୟୁ ଜଣେ ଲୋକକେ ବୁଝାଲା, you are a student. ଧରିନିଅ ମୁଇଁ ତମକେ କହେବାର ଅଛି, "You are students", ତୁମେ ମାନେ ଛାତ୍ର ଛାତ୍ରୀ। ଇନେ କେତେ ଲୋକକେ ବୁଝାଲା? ଅନେକ ଛାତ୍ର ଛାତ୍ରୀ। କାଁଟା ଲାଗିଛେ? ୟୁ। ତ ୟୁ ଜଣେ ଲୋକକେ ବି ବୁଝେଇ ପାରସି, ୟୁ ଅନେକ ଲୋକକେ ବି ବୁଝେଇ ପାରସି। ମୁଇଁ କହେମି, "You are a girl", ତମେ ଗୁଟେ ଝିଅ, ଗୁଟେ ଲୋକକେ ବୁଝାଲା। "You are girls", ତମେ ସବୁ ଝିଅ ମାନେ। ୟୁ କେତେ ଲୋକକେ ବୁଝାଲା? ଅଧିକ ଲୋକକେ। ତ ୟୁ ତମର ସିଙ୍ଗୁଲାର ବି ହେସି, ପ୍ଲୁରାଲ ବି ହେସି। ତାପରେ ତମେ ଜାନିଛ, ହି ଲେଖା ହେଇଥିବା, ହି ବଏଲେ ଜଣେ ଲୋକକେ ବୁଝାସି ସେ, କିନ୍ତୁ ମେଲ୍ ପର୍ସନ କେ ବୁଝାବା। ଏଟା ମାନେ ପଢ଼ମା, ଡିଟେଲ୍ସ ନେ ପ୍ରୋନାଉନ ପଢ଼ଲା ବେଲେ ଟାଇପ ପଢ଼ମା। ଖାଲି ମୁଇଁ ତମକେ ଏଟା ତ ସେଣ୍ଟେନ୍ସ ବନାବାର ଲାଗି ଯେତ୍କି ଦରକାର, ଯେ ରିକ୍ୱାୟାର୍ଡ ଜିନିଷଟା ହେତ୍କି ପଢ଼ଉଛେଁ ମୁଇଁ। ତାପରେ ତମର ସେନ୍ତି ସି ଲେଖା ହେଇଥିସି, ସି ବଏଲେ ବି ସେ ଏଟା ଫିମେଲ କେ ବୁଝାସି। ଜଣେ ଝିଅ ଅଛେ ବଏଲେ ଆମେ କାଁ ସି ବୋଲି କହେମା, ପିଲା ଅଛେ ବଏଲେ ହି ବୋଲି କହେମା। ଦୂରେ ଯଦି ବହୁତ ଲୋକ ଅଛନ୍, ମୋର ଦେନ୍ ୱାନ୍, ହି ବଏଲେ ବି ଜଣେ ଲୋକକେ ବୁଝାବା, ପିଲା କିମ୍ବା ତମର ମେଲ୍ ପର୍ସନ କେ, ସି ବଏଲେ ଜଣେ ଲୋକକେ। ଅନେକ ଲୋକ ଅଛନ୍ ବଏଲେ ଆମେ ହି ସି ବୋଲି ନାଇଁ କହିପାରୁ, ଦେ ବୋଲି କହେମା, ସେମାନେ, ଦେ ବଏଲେ ହଉଛେ ପ୍ଲୁରାଲ। ସେନ୍ତି ପାଖେ ଗୁଟେ ଜିନିଷ ଅଛେ ବଏଲେ ଦିସ୍ ବୋଲି କହେମା, ଗୁଟେ ଥିଲେ। ଗୁଟେରୁ ଅଧିକ ଅଛେ ବଏଲେ ମୁଇଁ କହେମି ଏବେ this is a pen. ତ ଅଧିକ ପେନ୍ ଅଛେ ବଏଲେ କାଣା ଦିସ୍ ବୋଲି ପାରମି, these ବୋଲି କହେମି, these are pens. ତ ଏଇ ଯେନ୍ these ଲେଖନା ଆମେ, these ତମର କାଁଟା ହେବା? ପ୍ଲୁରାଲ। That ଲେଖା ହେଇଛେ, ଦୂରେ ଯଦି ଗୁଟେ ଜିନିଷ ଅଛେ ବଏଲେ ଗୁଟେ ବସ୍ତୁ ଦାଟ ବୋଲି କହେମା। କିନ୍ତୁ ତମର କାଣା କି ନାଇଁ, ଅନେକ ଜିନିଷ ଅଛେ ବଏଲେ ଆମେ ଦୋଜ ବୋଲି କୁହାଯାଇସି, ସେ ଗୁଡ଼ିକ। ତ ମୁଇଁ କାଣା କହେବାକେ ଚାହୁଁଛେଁ, ପ୍ରୋନାଉନ ବି ତମର ଗୁଟେ ଲୁକର ଲାଗି ଆସିପାରସି ଆର୍ ମୋର ଦେନ୍ ୱାନ୍ କାଜେ ବି ଆସିପାରସି। ବଏଲେ I ହଉଛେ ସିଙ୍ଗୁଲାର ପ୍ରୋନାଉନ, you ବଏଲେ ସିଙ୍ଗୁଲାର ପ୍ରୋନାଉନ, ହି ବଏଲେ ବି ସିଙ୍ଗୁଲାର ପ୍ରୋନାଉନ, ସି ବଏଲେ ସିଙ୍ଗୁଲାର ପ୍ରୋନାଉନ, this ବଲମା ଯେକୌଣସି ଗୋଟେ ବସ୍ତୁକେ ଦେଖିକରି ପାଖରଟାକେ, ସେଟା ବି ସିଙ୍ଗୁଲାର ପ୍ରୋନାଉନ ହେବା। ଦୂରର ଜିନିଷକେ ଗୁଟେକେ ଦେଖିକରି କହେମା ଦାଟ ବଲି, ସେଟା ବି ସିଙ୍ଗୁଲାର। ତ ଇ ଆଡ଼େ ଯେନ୍ ରହେଲା, ଏଟା ହଉଛେ ସବୁ ପ୍ଲୁରାଲ। We ବଏଲେ ଆମ୍ଭେ ମାନେ, ଅନେକ ଲୋକକେ ବୁଝାଲା। ତାପରେ you ବଏଲେ କାଣା? You singular ବି ହେସି, ପ୍ଲୁରାଲ। You ଯେତେବେଲେ ଖୁବ୍ ଲୋକକେ ବୁଝଉଥିବା, ତୁମେ ମାନେ ବୁଝଉଥିବା, ସେତେବେଲେ ପ୍ଲୁରାଲ। ଦେ ଲେଖା ହେଇଛେ ସେମାନେ, ଏଟା ପ୍ଲୁରାଲ। These ଲେଖା ହେଇଛେ, ପାଖେ ଅନେକ ବସ୍ତୁ ଥିଲେ these ବୋଲି କହେମା ଆମେ। ତାପରେ ଦୂରେ ଅନେକ ବସ୍ତୁ ଥିଲେ କାଣା? ଦୋଜ ବୋଲି କହେମା। ତ ଏଟା ବି ସିଙ୍ଗୁଲାର ହେଇପାରସି, ପ୍ଲୁରାଲ ହେଇପାରସି। ତ ମୁଇଁ କାଣା କହୁଛେଁ, ଏତ୍କି ବୁଝିପାରଲେ ଭଲ୍ କରି? ଗୁଟେ ସେଣ୍ଟେନ୍ସ ବନାବାର ଲାଗି ସବଜେକ୍ଟ ଆରୁ ଭର୍ବ ନିହାତି ଦରକାର, ସବଜେକ୍ଟ ଆଉ ଭର୍ବ ନିହାତି ଦରକାର। ତ ସବଜେକ୍ଟର ଜାଗାନେ ଦୁଇଟା ଆଇସି, ନାଉନ ନାଇଁ ହେଲେ ପ୍ରୋନାଉନ ଆଇସି। ନାଉନ ବି ତମର ସିଙ୍ଗୁଲାର ହେଇପାରସି, ପ୍ଲୁରାଲ ହେଇପାରସି। ପ୍ରୋନାଉନ ବି ସିଙ୍ଗୁଲାର ହେଇପାରସି, ପ୍ଲୁରାଲ ହେଇପାରସି। ସିଙ୍ଗୁଲାର ବଏଲେ କାଏଁଟା? ଗୁଟେ ଲୋକକେ ବୁଝଉଥିବା। ପ୍ଲୁରାଲ ବଏଲେ କାଏଁଟା? ମୋର ଦେନ୍ ୱାନ୍, ବଏଲେ ଟୁ, ଥ୍ରୀ, ଫୋର୍, କଣ୍ଟିନ୍ୟୁ, ଯାହା ବି ଇଆଡ଼େ ବୁଝାଲା ସବୁ। ସେନ୍ତି ଭଳିଆ ଭର୍ବ ବି ତମେ ଯେନ୍ ନାଇଁ ପଢ଼ମା କାଁ ଆମେ, ଭର୍ବ ବି ହଉଛେ ଦୁଇ ଟାଇପର। ଗୁଟେକେ କୁହାଯାଇସି ମେନ୍ ଭର୍ବ। କାଣା ବୋଲି କୁହାଯାଇସି? ମେନ୍ ଭର୍ବ। ତ ମେନ୍ ଭର୍ବ କାଁଟା? ଯେତେ ବି ଆମେ ସେ ଭର୍ବ ମାନେ ଯେନ୍ ନାଇଁ ଦେଖନା କେ, ଖାଇବା, ପିଇବା, ଗାଇବା, ଗୀତ, ମାନେ, ଶୋଇବା, ପଢ଼ିବା, ଯାହା ବି, ଇ ମାନେ ଗୁଟେ ଗୁଟେ ମେନ୍ ଆକ୍ସନକେ ବା ମୁଖ୍ୟ କାର୍ଯ୍ୟକେ ବୁଝଉତ। ତ ଇ ମନକେ କହେମା ଆମେ ମେନ୍ ଭର୍ବ ବୋଲି। ଇ ମନକେ ସାହାଯ୍ୟ କରବାର ଲାଗି କେତେ ଭର୍ବ ଆଏସନ୍ ଇଂଲିଶ ନେ, ହେଲ୍ପିଂ ଭର୍ବ, ସେ ମନକେ ହେଲ୍ପ କରବାର କାଜି। ତ କାଏଁ ଭର୍ବ? Helping verb. କାଏଁ ନେ ହେଲ୍ପ କରବେ? ଏବେ ଯେନ୍ ପଢ଼ିଥିନା ଆମେ ଯେ କାମଟା କେନ୍ ଟାଇମ ନେ ହଉଛେ, କାମଟା କେନ୍ ଟାଇମ ନେ ହଉଛେ। ଏବେ ଧରିନେ ମୁଇଁ କହେମି, ଏବେ ମୁଇଁ କହେବାର ଅଛି, ମୁଇଁ ପଢ଼ଉଛେ, I am teaching। ମୁଇଁ ପଢ଼ଉଥିନି, ଏବେ ତମେ ଏମ୍ ନାଇଁ ଲଗେଇ ପାର, I was teaching। ମୁଇଁ ପଢ଼ାମି, I shall teach। ଦେଖ, ଏଇ ଯେନ୍ ଏମ୍ ଲାଗଲା, ୱାଜ୍ ଲାଗଲା, ସାଲ୍ ଲାଗଲା, ଇ ମାନେ ସବୁ ଚେଞ୍ଜ ହଉଛନ୍। ଟିଚ୍ ତ ସମାନ ଏଖା ଅଛେ ପଢ଼ାବାରଟା। ତ ଇ ଯେନ୍ ମେନ୍ କାମ ପଢ଼ାବାରଟାକେ କିଏ ସାହାଯ୍ୟ କଲା? ଏମ୍, ୱାଜ୍ କିମ୍ବା ତମର ସାଲ୍ ବି ଯେନ୍ ଲାଗୁଛେ, ଇ ସବୁ ତମର ୱାର୍ଡସ୍ ମାନେ ଆସିକରି ଇଟାକେ ସାହାଯ୍ୟ କଲେ କାମ ଦର୍ଶାବାକେ। କେନ୍ କାମ ଦର୍ଶାବାକେ? ଯେନ୍ ମାନେ ପ୍ରେଜେଣ୍ଟ ନେ ସେ ହଉଛେ କି ପାଷ୍ଟ ନେ ସେ ହଉଛେ କି ଫ୍ୟୁଚର ନେ ସେ ହଉଛେ। ତ ଇ ମନକେ କୁହାଗଲା ହେଲ୍ପିଂ ଭର୍ବ। ଏତ୍କି ବୁଝିପାରଲ? ଏଟା ସବଜେକ୍ଟ କ୍ଲିୟର ହେଲା ତମେ? ସବଜେକ୍ଟ ନେ କିଏ ଆଇସି? ନାଉନ ଆଇସି। ନାଉନର ବି କାଣା ସିଙ୍ଗୁଲାର ଆଏବା ନହେଲେ ପ୍ଲୁରାଲ ଆଏବା। ସେନ୍ତି ଭଳିଆ ପ୍ରୋନାଉନ ହେଲେ ଆସିପାରବା, ପ୍ରୋନାଉନ ବି ସିଙ୍ଗୁଲାର ହେବା, ପ୍ଲୁରାଲ ହେବା। ଇ ଉପରେ ଡିପେଣ୍ଡ କରି କରି ଭର୍ବ ବସବା ଯେ କେନ୍ ହେଲ୍ପିଂ ଭର୍ବ ବସବା କି କେନ୍ ମେନ୍ ଭର୍ବ ବସବା। ବୁଝିପାରଲ ଏତ୍କି? ତ ଦେଖମା ଏବେ ଭର୍ବ। କାଣା ଦେଖମା ଆମେ? ଭର୍ବ। ତ ଭର୍ବ ଯେନ୍ ଲେଖା ହେଇଛେ, ଭର୍ବର ଅର୍ଥ କ୍ରିୟା। ଭର୍ବର ଅର୍ଥ କାଣା? କ୍ରିୟା। ତ ଭର୍ବ ତମର କାଁଟା କି ନାଇଁ, ଇ ଯେନ୍ କ୍ରିୟା ଲେଖନା ଆମେ, ଏବେ ତମକେ ମୁଇଁ କହିନି, ଗୁଟେ ହଉଛେ ମେନ୍ ଭର୍ବ, ଗୁଟେ ହଉଛେ କାଁଟା? ମେନ୍ ଭର୍ବ, ଗୁଟେ ହଉଛେ ମେନ୍ ଭର୍ବ। ତ ମେନ୍ ଭର୍ବ ଲେଖା ହେଇଛେ, ଆଉ ଗୁଟେ ହଉଛେ ତମର କାଁଟା? Helping verb. ଆଉ ଗୁଟେ ତମର କାଁଟା? Helping verb. କାଁ ଭର୍ବ? Helping verb. ଏବେ ତମେ ମତେ କହେବ ମେନ୍ ଭର୍ବ କାଁଟା, ହେଲ୍ପିଂ ଭର୍ବ କାଁଟା? ଆମେ ତ ଭର୍ବ ବୋଲିକରି ଖାଲି ଜାନିଥିନୁ। ମେନ୍ ଭର୍ବ ବୋଇଲେ ହଉଛେ ଯେକୌଣସି ଗୋଟେ ମେନ୍ ଆକ୍ସନ୍ସ କେ ବୁଝଉଥିବା, ଗୋଟେ ମାନେ ତମର କାଣା କି ନି, ମାନେ ରିଅଲ ଆକ୍ସନ୍ସ କେ ବୁଝଉଥିବା, ଯେନ୍ତି ଖାଇବା, ପିଇବା, ହେଲା, ତାପରେ ଗୀତ ଗାଇବା, ବସିବା, ପଢ଼ିବା, ଉଠିବା, ଯାହା ବି ମୁଇଁ ତମକେ ନାଇଁ କହିନି କି ଯେନ୍ ଭର୍ବ ବୋଲି, ସେଟା ମାନେ ସବୁ ମେନ୍ ଭର୍ବ ନେ ଯିବା। ମେନ୍ ଆକ୍ସନ କି ନି, ହେଟା ଯେକୌଣସି ଗୋଟେ କାମ କେ ବୁଝଉଛେ। ଆର୍ ଇମନ୍ କେ ହେଲ୍ପ କରବାର ଲାଗି କେତେ ଭର୍ବ ଆଏସନ୍ ଇଂଲିଶ ନେ, ସେମନ୍ କେ ଏକା ହେଲ୍ପିଂ ଭର୍ବ ବୋଲି କୁହାଯାଏସି। ଏବେ ଯେନ୍ତି ଆମେ କହିପାରମା, ଗୋ ଲେଖିପାରମା, ମେନ୍ ଭର୍ବ ହେଇପାରବା, ଷ୍ଟଡି, ପଢ଼ିବା, ମେନ୍ ଭର୍ବ ହେଇପାରବା, ରିଡ୍ ମେନ୍ ଭର୍ବ ହେଇପାରବା, ହେଲା, ଜମ୍ପ ମେନ୍ ଭର୍ବ ହେଇପାରବା, ଡ୍ରାଇଭ ଲେଖମା, ଚଲାଇବା, ଏଟା ମେନ୍ ଭର୍ବ ହେଇପାରବା। ତାପରେ ତମର କାଣା କିନି ଧରି ନିଅ, ଆମେ କହେମା ସ୍ଲିପ୍ ଲେଖମା, ଆମେ ଶୋଇବା, ଏଟା ମେନ୍ ଭର୍ବ ହେଇପାରବା, ଇଟ୍ ଲେଖମା, ଖାଇବା, ଏଟା ମେନ୍ ଭର୍ବ ହେଇପାରବା। ତାପରେ ତମର କାଣା କିନି ଆମେ କହେମା ରନ୍, ଦୌଡ଼ିବା, ଏଟା ମେନ୍ ଭର୍ବ ହେଇପାରବା, ପ୍ଲେ ଲେଖମା, ଖେଲିବା, ଏଟା ବି ଗୋଟେ ମେନ୍ ଭର୍ବ ହେଇପାରବା। ତ ଯେନ୍ ଯେନ୍ଟା ତମର ଗୋଟେ ମୁଖ୍ୟ କାର୍ଯ୍ୟକେ ଦର୍ଶାସି, ତାକେ ଆମେ କାଁ ବୋଲି କହେସୁଁ? ମେନ୍ ଭର୍ବ ବୋଲି କହେସୁଁ। କାଣା ବୋଲି କହେସୁଁ? ମେନ୍ ଭର୍ବ ବୋଲି କହେସୁଁ। ତାପରେ ତମର ହେଲ୍ପିଂ ଭର୍ବ କାଁଟା? ହେଲ୍ପିଂ ଭର୍ବର ବି ଟାଇପ୍ ଥିସି ପଢ଼ବାରଟା ମାନେ, କିନ୍ତୁ ଏବର ଲାଗି ଏତ୍କି ବୁଝ, କିଛି ଭର୍ବ ଥିସି ଇଂଲିଶ ନେ, କିଛି ୱାର୍ଡ ଥିସି ଯେନ୍ ମନକେ ଆମେ ହେଲ୍ପିଂ ଭର୍ବ ବୋଲି ନେମ୍ ଦେଇଛାଁ। କାଁ କାଜି ଦେଇଛାଁ? ସେମାନେ ଇ ମେନ୍ ଭର୍ବ ମନକେ ବିଭିନ୍ନ ଟେନ୍ସ ଜଣାବାର ନେ, ବୋଇଲେ ବର୍ତ୍ତମାନ ସେ ପଢ଼ବାର୍ କାମ ବର୍ତ୍ତମାନ ସେ ହଉଛେ କି ଅତୀତ ନେ ହଉଥିଲା କି ଫ୍ୟୁଚର ନେ ହେବା। ଏବେ ଦୌଡ଼ିମି ବୋଲବାଟା ବି କାମ କାଁଟା? ମୁଁ ଦୌଡ଼େ ବୋଇଲେ ମାନେ ବର୍ତ୍ତମାନ କେ ବୁଝଉଛେ, ମୁଁ ଦୌଡ଼ୁଥିଲି ବୋଇଲେ ତମର କାଣା ପାଷ୍ଟ କେ ବୁଝାଲା, ମୁଁ ଦୌଡ଼ିବି କିମ୍ବା ମୁଇଁ କହେବାର ଅଛି ମୁଇଁ ଦୌଡ଼ିମି ବୋଲିକରି, ତ ଏଟା ତମର କାଣା ଫ୍ୟୁଚର କେ ବୁଝାଲା। ମୁଁ ଖେଲେ ବୋଇଲେ କାଁଟା ବର୍ତ୍ତମାନ, ମୁଁ ଖେଲୁଥିଲି ବୋଇଲେ ଅତୀତ କେ ବୁଝଉଛେ, ମୁଇଁ ଖେଲମି କାଣା ବୁଝାଲା? ଫ୍ୟୁଚର କେ। ତ ପ୍ରେଜେଣ୍ଟ ନେ ସେ ହଉଛେ ଗୋଟେ କାମ, ପାଷ୍ଟ ନେ ସେ ଗୋଟେ କାମ ହଉଛେ ଅତୀତ ନେ, କି ବର୍ତ୍ତମାନ ସେ କାମ କେ ତମେ କରୁଛ, କି ଭବିଷ୍ୟତ ନେ, କାଲକେ ପରଦିନ କି ତମେ ଆସନ୍ତା ମାସ ନେ କରମି ବୋଲି କହୁଛ ଫ୍ୟୁଚର ନେ, ତ ଇମନକେ ଯଦି ଦର୍ଶାବାର କାଜେ ଇ ଭର୍ବ ମାନେ ସଫିସିଏଣ୍ଟ ନାଇଁ ସେ, ଇମନକେ ହେଲ୍ପ କରବାର ଲାଗି କିଛି ଭର୍ବ ଆଏସନ୍ ଇଂଲିଶ ନେ, ସେମନକେ ଆମେ କହିସୁଁ ହେଲ୍ପିଂ ଭର୍ବ। କାଣା ବୋଲି କହିସୁଁ? Helping verb. ତ ଏଠି ତମକେ ଦେଖବାକେ ପଡ଼ବା କିଛି ଥିସି, ତାର ମିନିଂ ମାନେ ବୁଝମା, ଖାଲି ଟିକେ ମନେ ରଖିଥିବ ଏଇଟା ମାନେ। Is ଲେଖା ହେଇଥିବା, ଏମ୍ ଲେଖା ହେଇଥିବା, ଆର୍ ଲେଖା ହେଇଥିବା, ୱାଜ୍ ଲେଖା ହେଇଥିବା, ୱେର୍ ଲେଖା ଯାଇଥିବା, ବି ଲେଖା ଯାଇଥିବା, ବିଙ୍ଗ ଲେଖା ଯାଇଥିବା, ବିନ୍ ଲେଖା ହେଇଥିବା, କିମ୍ବା ତମର କାଣା କି ନାଇଁ ନେ, ଡୁ ଲେଖା ଯାଇଥିବା, ଡଜ୍ ଲେଖା ଯାଇଥିବା, did ଲେଖା ହେଇଥିବା, ହେଲା। ନାହେଲେ ତମର କାଣା କି ନାଇଁ ନେ, have ଲେଖା ଯାଇଥିବା, ହେଜ୍ ଲେଖା ଯାଇଥିବା, ହେଡ୍ ଲେଖା ଯାଇଥିବା। ଇ ଭର୍ବ ମାନେ ତମର କାଣା କି ନାଇଁ, ଇ ଭର୍ବ ମାନକେ କୁହାଯାଇସି ହେଲ୍ପିଂ ଭର୍ବ। କାଣା ବୋଲି କୁହାଯାଇସି? Helping verb. କାଁ କାଜେ ହେଲ୍ପିଂ ଭର୍ବ ବୋଲି କୁହାଯାଇସି? ଇ ମାନେ ତମର ଗୁଟେ ଭର୍ବକେ କେନ୍ ଟାଇମ୍ ନେ ଘଟୁଛେ, ତାହାକେ ଦେଖାବାର ନାଇଁ ମାନେ ହେଲ୍ପ କରସନ୍। ଯେନ୍ତି କି ମୁଇଁ ତମକେ ଏକ୍ଜାମ୍ପଲ ହିସାବ କହୁଛେଁ, ଇ ଯେନ୍ ହେଲ୍ପିଂ ଭର୍ବ ମାନେ ନାଇଁ ଆଇଲେ କେଁ, ଇ ମାନେ ବି ନିର୍ଦ୍ଦିଷ୍ଟ ସବଜେକ୍ଟ ନେ ବସନ୍ ବଏଲେ, ଇନେ ଦେଖ, ଆମ୍ ଧରିନିଅ କୁହାଯାଇଛେ ଇନେ, ତ ଇନେ କାଣା କି I am ତମେ ପଢିଛ, ଏନ୍ତି ଲେଖାଯାଇସି। ଧରିନିଅ ମୁଇଁ କହେମି "I am studying" ବୋଲିକରି। ଏବେ ଦେଖ, ଇନେ ତମେ I am ଲେଖାଯାଇଛେ, ଇନେ I is ନାଇଁ ଲେଖିପାର, ହେଲା କେଁ? ନାହେଲେ ତମେ I ଆର୍ ନାଇଁ ଲେଖିପାର। ଇ ଯେନ୍ ଭର୍ବ ମାନେ ବି ହେଲା, ଇ ମାନେ ବି ଫିକ୍ସ। ଫିକ୍ସ ବଏଲେ କାଏଁଟା? କେନ୍ଟା ତମର କେନ୍ ସବଜେକ୍ଟ ନେ ଲାଗବେ, କେନ୍ଟା କେନ୍ ସବଜେକ୍ଟ ନେ ଲାଗବେ, ପୁଣି ସିଙ୍ଗୁଲାର ନେ କେନ୍ଟା ଲାଗବା, ପ୍ଲୁରାଲ ନେ କେନ୍ଟା ଲାଗବା, ଇଟା ମାନେ ଗ୍ରାମାର ରୁଲ୍ସ ହିସାବେ ଫିକ୍ସ ଅଛେ। ସେଟା ତମେ ଜାନଲା ପରେ ଆରାମସେ ତମେ କାଁ କରିପାରବ? ସବଜେକ୍ଟ ହେଲା ନାଉନ କିମ୍ବା ପ୍ରୋନାଉନ, ସେ ଭିତରୁ ସିଙ୍ଗୁଲାର ଦରକାର ଥିଲେ ସିଙ୍ଗୁଲାର, ପ୍ଲୁରାଲ ଦରକାର ଥିଲେ ପ୍ଲୁରାଲ ବସେଇ ପାରବ। ସେ ହିସାବେ ହେଲ୍ପିଂ ଭର୍ବ କେନ୍ଟା ଲାଗବା, ହେଲ୍ପିଂ ଭର୍ବ ତମେ is ସେ ଲାଗବା, ଏମ୍ ସେ, ଆର୍ ସେ, ୱାଜ୍ କି have ଲାଗବା, ହେଜ୍ ଲାଗବା, ଇ ସବୁ ଜିନିଷକେ ତମେ ବସାବ ସବଜେକ୍ଟ ହିସାବେ, ତାପରେ ମେନ୍ ଭର୍ବ ବସାବ। ତାପରେ ତମର ସେ ଆମେ ଯେନ୍ ପଢିଥିନା, ଅବଜେକ୍ଟ ହେଲା, କମ୍ପ୍ଲିମେଣ୍ଟ ହେଲା, ଏଡଜଙ୍କ୍ଟ ହେଲା, ଆର୍ ଗୁଟେ ଦୁଇଟା ପ୍ୟାଟର୍ନ ଅଛେ। ଏନ୍ତି କରି ବସେଇ ନେଲେ ତମେ ଯେକୌଣସି ବାକ୍ୟ ବି ମାନେ ବନେଇ ପାରବ। ମୁଇଁ କାଣା କହେବାକେ ଚାହୁଁଛେ, ଆମେ ଯେନ୍ ମାନେ ସେଣ୍ଟେନ୍ସ ଯେନ୍ ବନାସୁଁ ବା ଆମେ ଯେନ୍ ଆମେ ଟ୍ରାନ୍ସଲେସନ କରୁଛୁଁ, ତାର ମେଥଡ ଆମକେ ଶିଖିବାକେ ପଡବା। ମାନେ ମେମୋରାଇଜ କଲେ କି ଘୋଷଲେ କିଛି ବି ବେନିଫିଟ ନାଇଁ ନେ। ଏତ୍କି ବୁଝି ପାରଲ? ତ ଧରିନିଅ ଇନେ ମୁଇଁ ତମକୁ ଗୋଟେ ଏକ୍ଜାମ୍ପଲ ଦେବା କହୁଛେଁ। ଦେଖ, ଧରିନିଅ ମୁଇଁ କୁହାଯାଇଥିତା, ଇନେ କୁହାଯାଇଥିତା I am, ଧରିନିଅ ମୁଇଁ କହିତି ଷ୍ଟଡିଂ, ମୁଁ ପଢୁଅଛି, I am studying, ମୁଁ ପଢୁଅଛି। ଧରିନିଅ ମୁଇଁ କହେବାର ଅଛି ସେ ପଢୁଅଛି, ମୁଇଁ କହିତି he is studying। କାଣା ବୋଲି କହିତି? He is studying। ଧରିନିଅ କହେବାର ଅଛି ତୁମେ ପଢୁଛ, ତ ମୁଇଁ କହିତି you are studying। କାଣା ବୋଲି କହିତି? You are studying। ଏବେ ମତେ ଗୁଟେ ଜିନିଷ କହ, ଇନେ ଦେଖ, I ରହେଲା, ଇନେ ହି ରହେଲା, ଇନେ you ରହେଲା, ତିନଟାକେ ତିନଟା ପ୍ରୋନାଉନ। ତ ତିନଟାକେ ତିନଟା ପ୍ରୋନାଉନ କାର ଜାଗାନେ ଆସିଛେ? ସବଜେକ୍ଟର ଜାଗାନେ। ତ ସବଜେକ୍ଟ ଅଲଗା ଅଲଗା ବୋଲି କରି ଭର୍ବ ବି ଅଲଗା ରହେଲା। ତ ଇନୁ ଆମକେ ଘୋଷବାକେ ପଡବା କେତେ ଜିନିଷକେ। I ନେ ଏମ୍ ଲାଗସି, ତାପରେ ହି ନେ କାଁଟ ଲାଗବା? Is ଲାଗବା। You ନେ କାଁଟ ଲାଗବା? ଆର୍ ଲାଗବା। ଷ୍ଟଡିଂର ଅର୍ଥ ପଢିବା ବା ଅଧ୍ୟୟନ କରିବା। ଦେଖ, ତିନ୍ ନେ ସମାନ ଅଛେ। ଷ୍ଟଡିଂ ଲେଖା ହେଇଛେ, ଇନେ ବି ଷ୍ଟଡିଂ, ଇନେ ବି ଷ୍ଟଡିଂ। ତ ମେନ୍ ଭର୍ବ ତ ଷ୍ଟଡି ରହେଲା ସମାନ, ହେଲା। ତ କାଁ କାଜେ ଆମେ ବୁଝି ପାରନା ଯେ ଏନେ ସେ ପଢୁଛେ କି ମୁଇଁ ପଢୁଛେ କି ତୁମେ ପଢୁଛ ବୋଲି? ସବଜେକ୍ଟ ଅଲଗା ଆସଲା ଆର୍ ସବଜେକ୍ଟର ହିସାବେ ଭର୍ବ ଅଲଗା ଆସଲା, ହେଲ୍ପିଂ ଭର୍ବ। ତ ଇମାନେ ହେଲ୍ପ କରୁଛନ୍ ଇଟାକେ, ମାନେ ଇ କେନ୍ ସବଜେକ୍ଟ ନେ କେନ୍ ଭର୍ବ ବସବା ଆଉ କେନ୍ ଟେନ୍ସକେ ଦର୍ଶାବା, ସେଟା ସେମାନେ କାଁ କରୁଛନ୍? ହେଲ୍ପ କରୁଛନ୍। ତ ଇନେ ତମର କାଣା କି ନାଇଁ, I am studying ହେଲା, he is studying, ସେ ପଢୁଛେ, ତୁମେ ପଢୁଛ ବୋଲେ you are studying। ଏନ୍ତି କରି ଇଟା ମାନେ ବୁଝାସି। ଆଉ ଗୁଟେ ଜିନିଷ ମୁଇଁ ତମକେ କହୁଛେ ଇନେ, ଧରି ନିଅ, ଦେଖ, ଧରି ନିଅ ତମକେ କୁହାଯାଇଥିତା, ଇନେ ଯେନ୍ ଲେଖା ହେଇଛେ I am studying, ଇଟା ହଉଛେ ତମର କାଁଟା କି ନାଇଁ, ମୁଁ ବର୍ତ୍ତମାନ ପଢୁଛି। ଇଟା ପଢମା, ଇଟା ତମର କହିନି କେ ତମକେ ଇଟା କେନ୍ ସବଜେକ୍ଟ ସାଙ୍ଗେ ଲାଗବା ଆଉ କେନ୍ ଟେନ୍ସ ନେ ଲାଗବା, ଇଟା ସବୁ ଫିକ୍ସ ଅଛେ। ଇଟା ମନକେ ବୋଲେ ମୁଇଁ ତମକୁ ଓଭରଅଲ ଜିନିଷଟା କହୁଛେ, ବୁଝିପାର ବୋଲି। ତ I am studying ବୋଲେ ମୁଇଁ ବର୍ତ୍ତମାନ ପଢୁଛେଁ, I am studying, ମୁଇଁ ପଢୁଛେଁ। ସେନ୍ତି ଭଲିଆ ମୁଇଁ କହେବାର ଅଛି I was studying, ମୁଇଁ ପଢୁଥିନି। ମୁଇଁ ପଢୁଥିନି ବୋଲେ ବର୍ତ୍ତମାନକେ ନାଇଁ ବୁଝାବା ଇଟା, ଇଟା ପାଷ୍ଟକେ ବୁଝଉଛେ ପଢୁଥିନି ବୋଲି। ମୁଇଁ ତମକେ କହିଥି ତମେ ଭିଡିଓ ଦେଖୁଛ, you are watching my videos। ଇଟା ବର୍ତ୍ତମାନକେ ବୁଝାଲା, ଆର୍ ଲେଖା ହେଇଛେ। You were watching my videos, ତମେ ମୋର୍ ଭିଡିଓଜ ଦେଖୁଥିଲ, ଇଟା ମାନେ ପାଷ୍ଟକେ ବୁଝାଲା କେବେ ଗୁଟେ, ମାନେ ପାଷ୍ଟ ନେ କେବେ ଗୁଟେ। ଧରିନିଅ ମୁଇଁ ତମକେ କହିଥି, ମୁଇଁ ତମକେ ପଢଉଛେଁ, I am teaching, ମୁଇଁ ତମକେ ପଢଉଥିନି, I was teaching। ତ ତମର ଯେନ୍ ଭର୍ବ ରହେଲା, ଯେନ୍ଟା ମୁଖ୍ୟ ଆକ୍ଟିଭିଟିକେ ବୁଝାସି ବା ମେନ୍ ଆକ୍ସନକେ, ତାକେ କୁହାଯାଏସି ମେନ୍ ଭର୍ବ। ଇ ମନକେ ସାହାଯ୍ୟ କରବାର ଲାଗି କିଛି ଇଂଲିଶ ନେ ଭର୍ବ ଆଏସନ୍, ଇ ଯେନ୍ କହିନି ମୁଇଁ ତମକେ, ଇ ମନକେ କହେମା ହେଲ୍ପିଂ ଭର୍ବ। ତ ଖାଲି ମନେ ରଖ ତମେ ଯେ ଇ ମନକେ ହେଲ୍ପିଂ ଭର୍ବ ବୋଲି କହିସୁଁ। କାଁ କାଜି? ଇ ମନେ ହେଲ୍ପ କରସନ୍। କାହାକେ ହେଲ୍ପ କରସନ୍? ମେନ୍ ଭର୍ବକେ। କାଁଟା ଜଣାବାର ନେ? ଦୁଇଟା ଜିନିଷ। ଏକ ନମ୍ବର ତ ତମର ସବଜେକ୍ଟ ସିଙ୍ଗୁଲାର ଅଛେ କି ପ୍ଲୁରାଲ ଅଛେ, ସେଟା ଜାନମା। ଦୁଇ ନମ୍ବର ତମର କେନ୍ ଟେନ୍ସ ନେ ଲାଗିଛେ, ସେଟା ଜାନମା। ଯେନ୍ତି କି ଦେଖ, I am studying ଲେଖା, ଯେନ୍ତି କି I ଅଛେ ବୋଲି କରି ଏମ୍ ଆଏଲା ଇଟା, ହି ଅଛେ ବୋଲି କରି is ଆଏଲା, ଆଉ ତମର କାଣା କିନି you ଅଛେ ବୋଲି କରି ଆର୍ ଆଏଲା। ତ ଇନୁ ଜାନି ପାରନା ଆମେ କେନୁ କେନ୍ ସବଜେକ୍ଟ ଆଇଛେ। ଆଉ ଗୁଟେ ଜିନିଷ, ମୁଇଁ ବର୍ତ୍ତମାନ ସେ ପଢ଼ଉଛେଁ କି ଅତୀତ ନେ ପଢ଼ଉଥିନି କି ଭବିଷ୍ୟତ ନେ ପଢ଼ମି? ମୁଇଁ ବର୍ତ୍ତମାନ ତମକେ ପଢ଼ଉଛେଁ କି ଅତୀତ ନେ ପଢ଼ଉଥିନି କି ଭବିଷ୍ୟତ ନେ ପଢ଼ାମି? ତମେ ବର୍ତ୍ତମାନ ଖେଲୁଛ କି ଅତୀତ ନେ ଖେଲୁଥିଲ କି ଆଗକେ ଖେଲବ? ଇ ସବୁ ଜିନିଷ ଜାନବାର୍ ନେ କିଏ ସାହାଯ୍ୟ କରସି? ଇ ମେନ୍ ଭର୍ବ ମାନେ ସାହାଯ୍ୟ କରସି। ନାହେଲେ ଦେଖ, ଖେଲବାରଟାକେ ପ୍ଲେ ବୋଲି କହୁଛେଁ। ତ ପ୍ଲେ ବୋଲି କହୁଛେଁ, ତ ଅତୀତ ନେ ତମେ ଖେଲୁଥିଲ କି ଭବିଷ୍ୟତ ନେ ଖେଲୁଥିଲ କି ବର୍ତ୍ତମାନ, କେନ୍ତି ଜାନି ପାରବ ତମେ ପ୍ଲେ ନୁ କରି? ତ ପ୍ଲେ କେ ପ୍ଲେ ଆମେ ରଖମା ବା ପ୍ଲେ ର ଫର୍ମ ଲେଖମା, ଆର୍ ସେ ଟେନ୍ସ କେ ଦର୍ଶାବାର ଲାଗି ଇ ହେଲ୍ପିଂ ଭର୍ବ ଭିତରୁ ଯେନ୍ଟା ବି ଗୁଟେ ଆଏବା। ତେଣୁ କରି ବୋଲି ଇ ଭର୍ବ କେ ଆମେ କାଁ ବୋଲି କହୁଛେଁ? ହେଲ୍ପିଂ ଭର୍ବ ବୋଲି କରି ଆମେ କହୁଛେଁ। ଏତ୍କି କ୍ଲିୟର ବୁଝି ପାରଲ? ତ ଟିକେ ଡାଇଗ୍ରାମ ଆମେ ଦେଖିଦେମା, ଆମେ ଟିକେ ଡାଇଗ୍ରାମ ଟିକେ ଦେଖୁଁ। ଇ ଡାଇଗ୍ରାମ ଟିକେ ମନେ ରଖବା। କାଏଁଟା ମନେ ରଖମା? ଗୁଟେ ସେଣ୍ଟେନ୍ସ ବନାବାର ଲାଗି ଆମେ କାଣା ଦରକାର? ସବଜେକ୍ଟ ଦରକାର ଆଉ ଭର୍ବ ଦରକାର। ସବଜେକ୍ଟ ଆଉ ଭର୍ବ ଦରକାର। ତ ଏବେ ଦେଖନା ଆମେ ଏଇ ଯେନ୍ ସବଜେକ୍ଟ ନାଇଁ କି, ଯେନ୍ ସବଜେକ୍ଟଟା ତମର କାଣା କି ନାଇଁ, ଦୁଇଟା ହେଇପାରବା। ଗୁଟେ ହଉଛେ ତମର ନାଉନ ହେଇପାରବା, ଆଉ ଗୁଟେ ତମର କାଣା ହେଇପାରବା? ପ୍ରୋନାଉନ। ଗୁଟେ ହଉଛେ ନାଉନ ହେଇପାରବା, ଆଉ ଗୁଟେ କାଣା ହେଇପାରବା? ପ୍ରୋନାଉନ। ଏଟା ଆମେ ଦେଖନା। ତାପରେ ଭର୍ବ ଯେନ୍ ଆମେ ଦେଖନା, ଏଇ ଭର୍ବ ଯେନ୍ଟା, ଭର୍ବ ବି ତମର କାଏଁଟା ଦୁଇଟା ହେଇପାରବା। ଗୁଟେ ହଉଛେ ତମର କାଣା କି ନାଇଁ, ହେଲ୍ପିଂ ଭର୍ବ, ଗୁଟେ ହଉଛେ ହେଲ୍ପିଂ ଭର୍ବ, ଆଉ ଗୁଟେ ହଉଛେ କାଁ ଭର୍ବ? ଗୁଟେ ହଉଛେ ହେଲ୍ପିଂ ଭର୍ବ, ଆଉ ଗୁଟେ ହଉଛେ ମେନ୍ ଭର୍ବ। କାଁ ଭର୍ବ? Main verb. ଏତ୍କି ଆମେ ଦେଖନା। ତ ଏଇ ଯେନ୍ ସବଜେକ୍ଟର ଯେନ୍ ନାଉନ ରହେଲା, ନାଉନ ବି ଦେଖ ତମର କାଣା ହେସି? ସିଙ୍ଗୁଲାର ହେବା ନାଉନ, ନାହେଲେ କାଣା ହେବା? ପ୍ଲୁରାଲ ହେବା। ସିଙ୍ଗୁଲାର ହେବା, ନାହେଲେ ପ୍ଲୁରାଲ, ଏକ ବଚନ ନାହେଲେ ବହୁ ବଚନ। ସେନ୍ତି ବେଲେ ତମର ପ୍ରୋନାଉନ ବି କାଣା ହେସି? ଏଇଟା ବି ତମର ସିଙ୍ଗୁଲାର ହେବା, ନାହେଲେ କାଣା ହେବା? ଏଇଟା ପ୍ଲୁରାଲ ହେବା। ତ ସିଙ୍ଗୁଲାର ହେବା, ନାହେଲେ ପ୍ଲୁରାଲ ହେବା। ଏଟା କି ବୁଝି ହେଲା? ତ ଯେନ୍ ଭର୍ବ ମାନେ ମେନ୍ ଭର୍ବ କେ ହେଲ୍ପ କରବେ, ତାକେ କାଣା ବୋଲି କହେମା? ହେଲ୍ପିଂ ଭର୍ବ। ଯେନ୍ତି ଇଜ ହେଲା, ଏମ୍ ହେଲା, ଆର୍ ହେଲା, ନାହେଲେ ହେଭ୍ ଲେଖା ହେଇଛେ, ନାହେଲେ ତମର ହେଜ୍ ଲେଖା ହେଇଛେ। ଆଉ ମେନ୍ ଭର୍ବ ବୋଇଲେ କାଣା? ଯେକୌଣସି ମୁଖ୍ୟ କ୍ରିୟାକେ ବୁଝାବା, ଯେନ୍ତି ଗୋ ହେଲା, ପ୍ଲେ ହେଲା, ଧରିନିଅ ସିଟ୍ ଲେଖା ହେଇଛେ, ହେଲା, ଷ୍ଟାଣ୍ଡ ଲେଖା ହେଇଛେ, ରାଇଟ୍ ଲେଖା ହେଇଛେ, ଏ ସବୁକୁ ଆମେ ମେନ୍ ଭର୍ବ ବୋଲିକରି କହେମା। ତ ଗୁଟେ ସେଣ୍ଟେନ୍ସ ନେ ମିନିମମ୍ ଆମକେ ଦୁଇଟା ଜିନିଷ ଦରକାର। ତ ସବଜେକ୍ଟର ଜାଗା ନେ ତମେ ସିଙ୍ଗୁଲାର ନାଉନ ବି ବସେଇ ପାରବ, ପ୍ଲୁରାଲ ନାଉନ ବି ବସେଇ ପାରବ, ସିଙ୍ଗୁଲାର ପ୍ରୋନାଉନ ବି ବସେଇ ପାରବ, ପ୍ଲୁରାଲ ପ୍ରୋନାଉନ ବି ବସେଇ ପାରବ। ଇ ଆଡ଼ୁ କରି ଆମେ ଡିସିଜନ ନେମା ଯେ ଇ ଭିତରୁ କରି କେନ୍ ହେଲ୍ପିଂ ଭର୍ବ ବସବା ବୋଲେ, ଇଜ ବସବା, ଏମ୍ ବସବା କି ଆର୍ ବସବା କି have, hedge ବସବା, ଇନୁ ଆମେ ନେମା। ତାପରେ ଇ ଭିତରୁ ଗୋ ସେ ବସବା, ଗୋଜ୍ ସେ ହେବା କି ତମେ ଗୋଇଂ ସେ ହେବା, ଇ ସବୁ ଜିନିଷ ଆମେ କେନେ ପଢ଼ମା? ନେକ୍ସଟ କ୍ଲାସ ମାନକେ ସବୁ ପଢ଼ମା। ଆଜିଟା ହୁଏତ କ୍ଲିୟର ବୋଲିକି ମୁଇଁ ଆଶା କରୁଛେଁ। ଆର୍ ବେସିକ ଯଦି ବୁଝି ପାରଲ ବୋଇଲେ ଭିଡିଓ କେ ଟିକେ ଲାଇକ୍ କରବ ଆଉ କମେଣ୍ଟ ନିହାତି କରବ। Thank you.